ହେ, ହାଏ ଏଭ୍ରିୱାନ୍, ମୁଇଁ ଆସିଛେଁ ଫିର୍ ମୋର୍ ନେକ୍ସଟ ଭିଡ଼ିଓ ନେଇକରି, ଯେନ୍ଟା କି ଫାର୍ଷ୍ଟ ଭିଡ଼ିଓର ସେକେଣ୍ଡ ପାର୍ଟ ଏ। ଆଉ ମୁଇଁ ଯେନ୍ତା କି ବତେଇଥିଲି କି ଏଟା ଦୁଇଟା ପାର୍ଟରେ ଯେନ୍ ବେସିକ୍ ଇଣ୍ଟ୍ରୋଡକ୍ସନ୍ ଅଛି, ସେଟା ସରବା ବୋଲିକରି। ତ ଫାର୍ଷ୍ଟ ପାର୍ଟ ଆମେ ଅଲରେଡ଼ି ଡିସ୍କସନ୍ କରିଥିଲେ, ଆଉ ଏଟା ହଉଛି ଆମର ସେକେଣ୍ଡ ପାର୍ଟ। ଆଉ ଏଥିରେ ମୁଇଁ ନାଉନ୍, ପ୍ରୋନାଉନ୍, ଯେନ୍ ଆମର ଏଇଟ୍ ପାର୍ଟସ୍ ଅଫ୍ ସ୍ପିଚ୍ ଅଛି, ସେଟା ଯେନ୍ଟା ଆମେ ଡିସ୍କସନ୍ କରିଥିଲେ, ସେଟା ତାର୍ ଉପରେ ବେସିକ୍ ଯେନ୍ଟା ଅଛି ଫଣ୍ଡାମେଣ୍ଟାଲଟା, ସେଟା ତାର୍ ବିଷୟ କିଛି କିଛି ମୁଇଁ ଟିକେ ଟିକେ ଦେମି, ଯେନ୍ ୱାର୍ଡ଼ ବାବଦରେ ତୁମେ ଜାନିପାରବ କି ସେଟା ଆକ୍ଚୁଆଲିରେ ଏ କାଣା ହେଲା। ତ ତାର୍ ଯେନ୍ ଆକ୍ଚୁଆଲି ଆମେ ନାଉନ୍ ବେଲେ କାଣା, ପ୍ରୋନାଉନ୍ ବେଲେ କାଣା, ସେ ଉପରେ ଟିକେ ଟିକେ ଆମେ ଜାନମା। ଇତାର୍ ଜାନଲା ପରେ ଥ୍ରୋଲି ଫିର୍ ଆମେ କାଣା କର୍ମା, ନାଉନ୍କେ ପକଡ଼ମା, ଫିର୍ ନାଉନ୍ର ଗୁଟେ କ୍ଲାସ୍ ବନବା, ପ୍ରୋନାଉନ୍ର ଫିର୍ ବନବା, ଏନ୍ତା ତାର୍ ମାନେ ଫିର୍ ଆଗକେ କ୍ଲାସ୍ ମାନେ ଆସତ୍ ଯିବା, ଠିକ୍ ଅଛି। ତ ଏବେ ଚାଲୁନ୍ ଆମର ବେସିକ୍ ଇଣ୍ଟ୍ରୋଡକ୍ସନ୍ ଉପରେ ଆମର କ୍ଲାସ୍ଟା ଷ୍ଟାର୍ଟ କର୍ମା, ଠିକ୍ ଅଛି। ତ ଆମେ ଯେନ୍ତା କି ପଢୁଥିଲା ଆମେ କାଣା କି ଇଂଲିଶ ଗ୍ରାମାରଟା, ଇଂଲିଶ ଗ୍ରାମାରଟା ଏ ଦେଖ। ଯେନ୍ତା କି ମୁଇଁ ଇଂଲିଶ ଗ୍ରାମାର ଲେଖିଲି, ଆଉ ଏଥିରେ ଆମେ କାଣା ପଢିଥିଲା? ଏଇଟ୍ ପାର୍ଟସ୍ ଅଫ୍ ସ୍ପିଚ୍, ଠିକ୍ ଅଛି। କାଣା? ଏଇଟ୍ ପାର୍ଟସ୍ ଅଫ୍ ସ୍ପିଚ୍ ଆମେ ଏଇଟା ପଢିଥିଲେ। ଆଉ ଏତାର ୱାର୍ଡ଼ ମାନେ କେନ୍ କେନ୍ଟା ଆଉ କେତେ ଟାଇପ୍ର ଥିଲେ, ଆମେ ଏଇଟା ଜାନିଥିଲେ। ତ ମୁଇଁ ଏଇଟା ଫାର୍ଷ୍ଟ ରାଇଟ୍ ଡାଉନ୍ କରିଦିଏ। 1 ନମ୍ବରରେ ଅଛି ଆମର କାଣା? ନାଉନ୍। 2 ନମ୍ବରରେ କାଣା? ପ୍ରୋନାଉନ୍। 3 ନମ୍ବରରେ ଆଡଜେକ୍ଟିଭ୍। 4 number verb. 5 number adverb. 6 number preposition. 7ରେ ହେବା କଞ୍ଜଙ୍କସନ୍। 8ରେ ଆମର ଆସବା କାଣା? ଇଣ୍ଟରଜେକ୍ସନ୍। ତ ଏଇଟା ଆମର ଥିଲା କାଣା? ଏଇଟ୍ ପାର୍ଟସ୍ ଅଫ୍ ସ୍ପିଚ୍, ହେଲା। ଇତାର ଛଡ଼ା ମୁଇଁ ଆଉ ଗୁଟେ ଇଏ ଆନିକରି ଆସିଥିଲି, ଯେନ୍ଟା କି ଆଡଜେକ୍ଟିଭ୍ ଭିତରେ ଅଛେ ବୋଲି କହିଥିଲି, ସେଟା ଥିଲା କାଣା? ଡିଟରମିନର, ହେଲା, ଡିଟରମିନର, ହେଲା। ତ ଇତାର ଭିତରେ ଫିର୍ ଆମର କାଣା ଥିଲା? ଆର୍ଟିକଲ ଥିଲା ଆଉ କ୍ୱାଣ୍ଟିଫାୟର ଥିଲା, ହେଲା, କ୍ୱାଣ୍ଟିଫାୟର, ଠିକ୍ ଅଛି। Q U A, ହେଲା, N T I F I N, sorry, R, quantifier, ଠିକ୍ ଅଛି। ତ ଏଇଟା ଆମେ ଡିଟରମିନର ଭିତରେ ଆମେ ପଢ଼୍ସୁଁ। ତ ଇ ଆଡଜେକ୍ଟିଭ୍ ଆକ୍ଚୁଆଲି କ୍ଲାସିକାଲି, ମାନେ ଯେନ୍ଟା ଆମେ ପୁରୁଣା ଯେନ୍ ଆମର ଇଂଲିଶ ଗ୍ରାମାରଟା ଥିଲା, ତ ସେଟା ଇ ଭିତରେ ଏଇଟା ଥିଲା, ଯେନ୍ଟା କି ଡିଟରମିନରଟା, ହେଲା। ବଟ୍ ଏବେ ଇଟା ଆକ୍ଚୁଆଲି ତାର ଯେହେତୁ ଏଇଟା କାଣା, ତାର କାମଟା ଅଲଗା ଅଛି, ଆଉ ବୋଲେ ତାହାକେ ସେପାରେଟ୍ ଆମେ ଗୁଟେ ଫେର୍ କ୍ଲାସ୍ରେ ପଢ଼୍ମା। ଆଉ ମଡର୍ନ ଯେନ୍ ଗ୍ରାମାର ଅଛି, ସେଥିରେ ଏଟାକେ ସେପାରେଟଲି ତାର ମାନେ ଏଟାକେ ଦେଇଛି, ହେଲା। ତ ଆମେ ଏଟାକେ ଆଡଜେକ୍ଟିଭ୍ ଭିତରେ ନାଇଁ ପଢ଼ିକରି ଏଥିରେ ଆମେ ଅଲଗା ସେପାରେଟଲି ପଢ଼୍ମା, ଠିକ୍ ଅଛି। ଏଟା ଗୁଟେ ବି ଯେନ୍ଟା କି ଆମେ ଏଟାକେ ନାଇନ୍ ପାର୍ଟସ୍ ଅଫ୍ ସ୍ପିଚ୍ ବୋଲିକରି ବି କହିପାରମା। ତ ଚାଲ ବେସିକ୍ ଇଣ୍ଟ୍ରୋଡକ୍ସନ୍ ମାନକେ ଆନ ଯିମା, ଠିକ୍ ଅଛି। ଫାର୍ଷ୍ଟ ଏଟା ମୁଇଁ ରାଇଟ୍ ଡାଉନ୍ କରିଦିଏ, କାଣା ଆମର ଥିଲା? ଡିଟରମିନର, ଠିକ୍ ଅଛି, ଡିଟରମିନର। ତ ଫାର୍ଷ୍ଟ ଆମେ ଦେଖମା ନାଉନ୍ ବେଲେ କାଣା, ହେଲା, ନାଉନ୍ ବେଲେ କାଣା? ନାଉନ୍ ବେଲେ ଏଇଟା କି ଯେନ୍ଟା ତମେ ଯେନ୍ତା ବସିଛ ଏବେ ବର୍ତ୍ତମାନ, ଆଉ ତୁମର ଆଖେ ପାଖେ ଦେଖ, ତୁମର ପାଖେ କାଣା ଥିବା? କପି ଥିବା, ହେଲା, ନୋଟବୁକ୍ ଥିବା, ଟେବୁଲ୍ ଥିବା, ଚେୟାର ଥିବା, ତାରପରେ ବଲ୍ ଥିବା, ଲାଇଟ୍ ବଲ୍ ଯେନ୍ଟା, ତ ଆଖେ ପାଖେ ବେଡ୍ ଥିବା, ତ ଇ ସବୁ ଜିନିଷ୍ ମାନେ ଅଛି। ତ ଯେତ୍କି ବି ଜିନିଷ୍ ମାନେ ଇନ ଅଛି, ହେଲା, ଆମେ ଯାହା ବି ଦେଖୁଛୁଁ, ସେ ଜିନିଷ୍କେ ଆମେ ଜିନିଷ୍ ବୋଲି ଜାନୁଛୁଁ, ଆଉ ଜାନୁଛୁଁ ଫିର୍ ତାର୍ ନାଁ ହିସାବେ। ତ ତାର ଗୁଟେ ଗୁଟେ କାଣା ଅଛେ, ପର୍ଟିକୁଲାର ଗୁଟେ ଗୁଟେ ଜିନିଷର ନାଁ ଅଛେ। ଅର୍ଥାତ୍ ଆମେ ଏକଦମ ପୁରା ଛୋଟ ଜିନିଷରୁ ନେଇକରି ପୁରା ବଡ଼ ତକ୍ ସବୁ ଜିନିଷର ଗୁଟେ ଗୁଟେ କାଣା ଅଛେ, ନାଉନ୍ ଅଛେ, ସରି, ନେମ୍ ଅଛେ। ତ ଯେନ୍ ନେମ୍ ଅଛେ, ସେଇ ନେମ୍‌କେ ହିଁ ଆମେ ନାଉନ୍ ବୋଲିକରି କହେସୁଁ। ଅର୍ଥାତ୍ ଯେତ୍କି ବି ନେମିଂ ୱାର୍ଡ ଅଛେ, ଯେତ୍କି ବି ନାଁ ବାଲା ଶବ୍ଦ ମାନେ ଅଛେ, ଯେତ୍କି ବି ଜିନିଷର ନାଁ ଅଛେ, ସେଟାକେ ପାର୍ଟ ଅଫ୍ ସ୍ପିଚ୍‌ଟା କାଣା ବୋଲେ ଆମେ କାଣା କହେମା? ନାଉନ୍ ବୋଲିକରି। ଆଉ ଆକ୍ଚୁଆଲି ଏ ଯେ ନାଉନ୍‌ଟା ଏ, ଏଇଟା ଆକ୍ଚୁଆଲି କାଣା? ଲାଟିନ୍ ଯେନ୍ ଲାଙ୍ଗୁଏଜ୍ ଅଛେ, ତାର୍ ଗୁଟେ ଶବ୍ଦ ଏ, ଯାହାର ଅର୍ଥ ହେଲା ନାଁ ବୋଲିକରି, ଅର୍ଥାତ୍ ନେମ୍ ବୋଲିକରି। ତ ଆମେ ନାଉନ୍ ବେଲେ କାଣା ଜାନଲେ? ନେମିଂ ୱାର୍ଡ। ତ ତମେ ଯାହା ଯାହା ବି ଏକଦମ ତମେ ଦେଖୁଛ, ହେଲା, ଇ ପୁରା ୟୁନିଭର୍ସରେ ଯେତ୍କି ବି ଜିନିଷ୍ ଇହାଦେ ତକ୍ ବି ଅଛେ, ହେଲା, ସେ ସବୁ ଜିନିଷ୍‌ର ଗୁଟେ ଗୁଟେ ନାଁ ଅଛେ, ଆଉ ସେ ଯେତ୍କି ବି ନାଁ ଅଛେ, ସେଟା ହେଲା ଆମର୍ ନେମିଂ ୱାର୍ଡ। ଆଉ ସେ ନେମିଂ ୱାର୍ଡର ପାର୍ଟ ଅଫ୍ ସ୍ପିଚ୍ କାଣା ଏ? ନାଉନ୍। ତ ଆମେ କାଣା ବୋଲି ଜାନସୁଁ? ଯେତ୍କି ବି ନେମିଂ ୱାର୍ଡକେ ତାହାକେ ନାଉନ୍ ବୋଲିକରି ଜାନସୁଁ। ଠିକ୍ ଅଛେ, ଇଟା ହେଲା ଆମର୍ କାଣା? ନେମିଂ ୱାର୍ଡ। ଆଚ୍ଛା, ନେମିଂ ୱାର୍ଡ ତ ଆମେ ଜାନଲେ ଯେ ହଁ, ଚଲ, କି ଯେତ୍କି ବି ନେମିଂ ୱାର୍ଡସ୍ ଅଛନ୍, ସବୁ ନାଉନ୍, ତାର୍ ପାର୍ଟ ଅଫ୍ ସ୍ପିଚ୍‌ଟା ନାଉନ୍ ଏ ବୋଲିକରି। ତ ଆମେ ଇଟାକେ ଏନ୍ତା କ୍ୟାଟାଗୋରାଇଜ୍ କରାହେଇଛେ କି ଇ ଯେନ୍ ନେମିଂ ୱାର୍ଡଟା କାହାର କାହାର ନାଁ ଆଉ କାହାର କାହାରକେ ନେଇକରି ଆମେ ଇଟାକେ ମାନେ ଭାଗ ଭାଗ କରିଛୁଁ। ଯେନ୍ତା କି ଗୁଟେ ଆମେ ଇନ ନେମା ପର୍ସନ୍, ହେଲା, ପ୍ଲେସ୍, ଥିଙ୍ଗ, ହେଲା, ଦେନ୍ ଆଇଡିଆ। ଠିକ୍ ଅଛେ, ଆଇଡିଆ, IDEA, ହେଲା। ତ ଇ ଚାରିଟା ଜିନିଷରେ ପୁରା ଟୋଟାଲ ସାରା ସଂସାରର ସବୁ ଶବ୍ଦ ମାନେ ଇଥିରେ ଏକା ପଲେଇ ଆଇବା। ତ ଆମେ ପୁରା ଏକଦମ ଥିଙ୍ଗ ବେଲେ ଜିନିଷ ପତର, ଆଇଡିଆ ବେଲେ କେନ୍ସି ଲୋକର ବ୍ୟବହାର ପାତି ହେଇଗଲା, ପୁରା ଏକଦମ ଯେନ୍ତା କି ଜଣଙ୍କର ରାଗବାରଟା, ଖୁସି ହେବାରଟା, ଦୁଃଖ ହେବାରଟା, ଇ ସବୁ ଜିନିଷ ମାନକେ ବି ଆମର ମନୁଷ୍ୟ ଲୋକର ବ୍ୟବହାରକେ ବି ତ ଆମେ ଗୁଟେ ନାଁ ବୋଲି ଡାକସୁଁ ନା। ଦୁଇ ଲୋକ୍ ଯଦି ସେ ଜାଗା ନ ମାନେ ଝଗଡ଼ା ଲାଗୁଥିବେ ବୋଲେ ଆମେ ତାକର ହେବାର ଜିନିଷକେ କେଁ ବୋଲି ନାଁ ଦଉଛୁଁ? ଝଗଡ଼ା ବୋଲିକରି, ଫାଇଟ୍ ବୋଲିକରି କହୁଛୁଁ। ତ ଏଟା ସବୁ ଆଇଡିଆ ମାନକେ ଆସବା। ମନୁଷ୍ୟ ଲୋକର ହଉ କି ଏକଦମ ଜୀବଜନ୍ତୁ, ଏନିମଲ୍, କାହାରି ବି ବ୍ୟବହାର ପାତି ଯାହା ବି ତାକର ବିହେଭିୟରଟା ରହେଲା, ହେଲା, ତାକର ନେଚରଟା ରହେଲା, ତ ସେ ସବୁ ଜିନିଷ ମାନେ ଆସି କେନ୍ଥିରେ? ଆଇଡିଆ ବାଲା। ଦେନ୍ ଥିଙ୍ଗସ୍, ଯେନ୍ କହେନି, ଥିଙ୍ଗସ୍ ମାନେ ବୋଇଲେ ସବୁ ଜିନିଷ ପତରର ନାଁ। ଆମେ ଯେତେ ବି ବ୍ୟବହାର କରସୁଁ, ହେଲା, ଯେତ୍କି ବି ବ୍ୟବହାର କରସୁଁ, ସବୁ ବ୍ୟବହାର ଯେ ଆମେ ଜିନିଷ ପତରରେ କରସୁଁ, ସେ ଜିନିଷ ପତର ମାନଙ୍କର ନାଁ ଅଛି। ତ ଏଟାକେ ଆମେ କାଣା କହେସୁଁ ଇଂଲିଶରେ? ଥିଙ୍ଗସ୍ ବୋଲିକରି। ଠିକ୍ ଅଛେ। ପ୍ଲେସ୍, ପ୍ଲେସ୍ ମାନେ ଜାନିଥିବ, ଜାଗାର ନାଁ। ଇହାଦେ ମୁଇଁ ଗୁଟେ ଜାଗାରେ ଇନ ମାନେ ଗୁଟେ କ୍ୱାର୍ଟରରେ ମୁଇଁ ପଢ଼ଉଛେଁ ତମକେ, ଏଇଟା ଗୁଟେ ପ୍ଲେସ୍ ଏ। ଦେନ୍ ଆମର୍ ଘର୍ ଗୁଟେ ପ୍ଲେସ୍‌ରେ ଅଛି, ଆମର୍ ଗାଁ ଗୁଟେ ଅଛେ, ତାରପରେ ଟାଉନ୍ ଅଛେ, ତୀର୍ଥସ୍ଥାନ ଅଛେ, ନୃସିଂହନାଥ ଅଛେ, କଟକ, ଭୁବନେଶ୍ୱର, ଓଡ଼ିଶା, ହେଲା, ଇଣ୍ଡିଆ, ଇ ସବୁ ଜିନିଷ୍ ମାନଙ୍କର ଗୁଟେ ଗୁଟେ କାଣା, ଆମେ ଯେତେବେଲେ ନାଁ ଶୁନି ଦଉଛୁଁ, ଗୁଟେ ପ୍ଲେସ୍‌ର ନାଁକେ ଆମେ ଜାନି ପକଉଛୁଁ, ହେଲା, ଗୁଟେ ଜାଗାର ନାଁକେ ଜାନି ପକଉଛୁଁ। ଫରେନ୍ ଯିମା ବୋଇଲେ ଆମେରିକା ଯିମା, ଇଂଲଣ୍ଡ ଯିମା, ଇ ସବୁ ଜିନିଷ୍ ମାନଙ୍କର କାଣା ନା, ତ କେନ୍ସି ବି ଜାଗାର ନାଁଟା ସେନକା ହୁଏତ ସେଟା ଗୁଟେ ଏକଦମ ଲୋକାଲିଟିକେ ହେଇପାରେ କି କେନ୍ସି ଜାଗା ତୀର୍ଥସ୍ଥାନର ହେଇପାରେ, କେନ୍ ୱାଟରଫଲ୍ ହେଇପାରେ, କେନ୍ ଲେକ୍ ହେଇପାରେ। ତ ସବୁ ଜିନିଷ୍‌ର ଯାହା ବି ଯେତ୍କି ବି ଜାଗା ବାଲା ଅଛେ, ସବୁଥିରେ ଆମେ ନାଁ, ସେଟା ପ୍ଲେସ୍, ହେଲା, ପ୍ଲେସ୍‌ରେ ସେଟା ଆଏସି। ପର୍ସନ୍ ବେଲେ ଆମର୍ ଯେତ୍କି ବି ଆମର୍ ହ୍ୟୁମାନ୍, ଯେତ୍କି ବି ଆମର୍ ଆସ୍ଲେ, ହ୍ୟୁମାନ୍‌ରେ ନାରୀ ପୁରୁଷ ଦୁଇଟା ହେବେ, ହେଲା। ତ ହ୍ୟୁମାନ୍ ଯେନ୍ ଅଛନ୍, ହ୍ୟୁମାନ୍ ଛାଡ଼ିକରି ବାକି ଏନିମଲ୍‌ରେ ବି ଯାହାର ନାଁ, ଯେନ୍ତା ଏକଦମ ଆକାଶ କହେଲି, ତାରପରେ ମୁଇଁ ରୋହିତ କହେଲି, ଦେବଜିତ କହେଲି, ଇ ସବୁ ନାଁ ମାନେ କାଣା ପର୍ସନ୍‌ରେ ଅଛନ୍। ଏନିମଲ୍ ମୁଇଁ କହେମି ଡଗ୍, ହେଲା, ମୁଇଁ ଡଗ୍ କହେମି, କ୍ୟାଟ୍ କହେମି, ହେଲା, ରେବିଟ୍ କହେମି, ଇ ସବୁ ଜିନିଷ୍ ମାନେ କାଣା ପର୍ସନ୍‌ରେ ଆଏସନ୍। ତ ଆମେ ଏକ୍ଚୁଆଲି ଜାନବାର୍ ଲାଗି ଇଟା ଗୁଟେ ଓଭରଅଲ୍ ଏନ୍ତା ଜିନିଷ୍ ଏ କି ହଁ, ପର୍ସନ୍, ପ୍ଲେସ୍, ଥିଙ୍ଗ, ଆଇଡ଼ିଆ, ଇଟା ଏନ୍ତା କ୍ୟାଟାଗୋରାଇଜ୍ କରାଯାଏସି ବୋଲିକରି। ବଟ୍ ଆମେ ଇଟା ଜାନମା କି ଯାହା ଯାହା ବି ଦୁନିଆରେ ଜିନିଷ୍ ଅଛେ, ସେଟା ତାର୍ ଗୁଟେ ଗୁଟେ ନାଁ ଅଛେ। ଆଉ ସେ ନାଁ, କେନ୍ସି ବି ନାଁଟେ, ମୁଇଁ ଯେନ୍ତା ଇହାଦେ ମୁଇଁ ଇଟାକେ ଧରନି କି ଇଟା ହ୍ୱାଇଟ୍ ବୋର୍ଡ଼ ମାର୍କର୍ ଏ, ଠିକ୍ ଅଛେ, ଇଟା ମାର୍କର୍ ଏ। ତ ଇଟାକେ ମୁଇଁ ଯେନ୍ ଇ ଲେଖବାର୍ଟାକେ ମୁଇଁ କାଣା କହୁଛେଁ? ମାର୍କର୍ ବୋଲି କହୁଛେଁ। ତ ଇ ମାର୍କର୍ ଗୁଟେ କାଣା ଏ? କାଣା ଏ? ଇଟା ଗୁଟେ ନାଉନ୍ ଏ, ହେଲା। ତ ଇ ଯେନ୍ କେମଲିନ୍ କମ୍ପାନୀର ମାର୍କର୍ ଅଛେ, ହେଲା, କେମଲିନ୍ କମ୍ପାନୀର ଯେନ୍ ମାର୍କର୍ ଅଛେ, ଇ ମାର୍କର୍‌ର ପାର୍ଟ ଅଫ୍ ସ୍ପିଚ୍ ଆମେ ପଚରାମା ବୋଇଲେ, ଇଟା ଯେହେତୁ ଗୁଟେ ନାଁ ଏ, ବୋଇଲେ ଇଟା ପାର୍ଟ ଅଫ୍ ସ୍ପିଚ୍‌ଟା କାଣା ଏ? ନାଉନ୍ ଏ। ଠିକ୍ ଅଛେ। ଦେନ୍ ଆମେ ମୁଭ୍ କର୍ମା ନେକ୍ସଟ ୱାନ୍‌କେ, ଯେନ୍ଟା ତାର୍ ନାଁ ହେଲା ପ୍ରୋନାଉନ୍। ଠିକ୍ ଅଛେ, ଦେଖ। ଆଚ୍ଛା, ନାଉନ୍‌ର ଗୁଟେ ସେଣ୍ଟେନ୍ସ ମୁଇଁ ତମକେ ବୁଝେଇ ଦଉଛେ, ଯେନ୍ଟା କି ମୁଇଁ କହେମି, "Rohit goes to school." କାଣା କହେମି? "Rohit goes to school." ଆଚ୍ଛା, ଯେନ୍ ଜାଗାକେ ପଢ଼ବାର୍ ଲାଗି ଯାଉଛେ, ସେଟାକେ କାଣା କହେସୁଁ ଆମେ? ସ୍କୁଲ। ବୋଇଲେ ଗୁଟେ ଜାଗାର୍ ନାଁ ହେଲା, ହେଲା, ଗୁଟେ ଜାଗାର୍ ନାଁ, ପ୍ଲେସ୍‌ର ନାଁ ଏ, କାଣା? ସ୍କୁଲ। ସେନ୍ତା କିଏ ଯାଉଛେ? ରୋହିତ ଯାଉଛେ। ତ ରୋହିତ ଗୁଟେ ବ୍ୟକ୍ତି ବିଶେଷର ନାଁ ଏ, ଜଣେକର ଗୁଟେ ଷ୍ଟୁଡେଣ୍ଟର ନାଁ ଏ, ହେଲା। ତ ଇହାଦେ ଇଟା ଗୁଟେ କାଣା ଏ? ଇଟା ବି ନାଉନ୍ ଏ, ନାଁ ଅଛି ଯେହେତୁ। ସ୍କୁଲ କାଣା ଏ? ଇଟା ବି ନାଉନ୍ ଏ। ତ ଆମେ ଜାନଲେ ନାଉନ୍ କାଣା। ତାରପରେ ଏବେ ଆସ୍ମା ଆମେ, ମୁଭ୍ କର୍ମା କେନିକେ? ପ୍ରୋନାଉନ୍‌କେ। ଠିକ୍ ଅଛେ, ପ୍ରୋନାଉନ୍ ବୋଇଲେ କାଣା? ଦେଖ, ପ୍ରୋନାଉନ୍ ବୋଇଲେ ଇଟା କି ଇ ନାଉନ୍‌କେ ରିପ୍ଲେସ୍ କରସି, ହେଲା। ତ ରିପ୍ଲେସ୍ କରସି ଅର୍ଥାତ୍ ନାଉନ୍ ଜାଗାରେ ଯେନ୍ ୱାର୍ଡଟା ବ୍ୟବହାର ହେସି, ସେ ପ୍ରକାର ଶବ୍ଦକେ ଆମେ କାଣା କହେସୁଁ? ପ୍ରୋନାଉନ୍ ବୋଲିକରି। ଆଉ ନାଉନ୍ ବଦଲାରେ ବି ଆମେ ଯେନ୍ଟାକେ ଆନସୁଁ, ସେଟା ପ୍ରୋନାଉନ୍, ହେଲା। ତ ଇଟାକେ ମୁଇଁ ଲେଖ୍ମି ଇହାଦେ ରିପ୍ଲେସିଂ ୱାର୍ଡ, ହେଲା। କାଣା କହେନି? ରିପ୍ଲେସିଂ ୱାର୍ଡସ୍, ଠିକ୍ ଅଛେ। ରିପ୍ଲେସିଂ ୱାର୍ଡ ବୋଲିକି କହେଲି ମୁଇଁ। କେନ୍ତା ରିପ୍ଲେସିଂ କରବା? ଦେଖ, ମୁଇଁ ଜଣେକେ ଜାନିଛେଁ, ତାର୍ ନାଁ ହେଲା ରୋହିତ, ହେଲା। ଆଉ ରୋହିତ ମୋର୍ ସାଙ୍ଗ୍ ଆନ୍, ତ ମୁଇଁ ରୋହିତ କହେଲି। ତ ଏନ ମୁଇଁ ଗୁଟେ ସେଣ୍ଟେନ୍ସ ଦେଇ ଦଉଛେଁ, ରୋହିତ, ହଁ, "Rohit gave money to Kim." ହେଲା, କାଣା କହେନି ମୁଇଁ? "Rohit gave money to him." ଠିକ୍ ଅଛେ, ତ ମୋର୍ ସାଙ୍ଗକେ ଦେଲେ, ବୋଇଲେ ମୁଇଁ କାଣା କହେଲି? ରୋହିତ ମୋର୍ ସାଙ୍ଗକେ ପଇସା ଦେଲେ, ତାଙ୍କେ ଦେଲେ, ହେଲା। ତ ଯେନ୍ ଆଉ ଗୁଟେ ମୋର୍ ସାଙ୍ଗଟେ ଥିଲେ, ବୋଇଲେ ସେମାନେ କହେଲେ କି ସେ ସେମାନକେ ପଇସା ଦେଲେ ବୋଲିକରି। ସେ ରୋହିତର ନାଁ କେ ନି ଜାନି, ମୁଇଁ ଜାନିଛେଁ ରୋହିତର ନାଁ ବୋଲିକରି। ଯେତେବେଲେ ସେ ମୋର୍ ଆଉ ଜଣେ ସାଙ୍ଗଟେ ଥିଲେ, ସେ କହେଲେ କି ଏମାନକେ ପଇସା ଦେଲା ବୋଲି, ସେମାନେ କହେଲେ କି ସେ ସେମାନକେ ପଇସା ଦେଲେ ବୋଲିକରି। ସେ ଜାଗାନେ ଆମେ କାଣା କର୍ମା? ହେଲା, ସେ ଜାଗାନେ ଯଦି ନାଁ ନି ଜାନି ବୋଇଲେ କିଛି ତ ଆନବାର୍ ପଡ଼ବା। ତ ଆମେ କାଣା କର୍ମା? ଇନ ଲେଖ୍ମା ହି, ହେଲା, "He gave money to him." ଇହାଦେ ଦେଖ, ଆମେ ଯାହାର ନାଁ ଜାନିଥିଲେ, ସେଟା ଥିଲା କାଣା? ରୋହିତ। ତାର୍ ବଦଲାରେ ଆମେ ଜାଣାକେ ବ୍ୟବହାର କଲେ, ସେଟା ହେଲା ହି। ତ ଇ ଜାଗାନ ଇଟା ହେଲା ଆମର୍ ନାଉନ୍, ଆଉ ଇଟା ହେଲା ଆମର୍ କାଣା? ପ୍ରୋନାଉନ୍। ଠିକ୍ ଅଛେ, ତ ଇଟା ହେଲା ପ୍ରୋନାଉନ୍। ହେଲା, ତ ଆମେ କାଣା କରସୁଁ, ରିପ୍ଲେସିଂ ୱାର୍ଡ ବୋଲିକି ଏଥିର୍ ଲାଗି କହେନି କି ନାଉନ୍ ଜାଗାରେ ଆମେ ପ୍ରୋନାଉନ୍‌କେ ବ୍ୟବହାର କରସୁଁ ଏଥିର୍ ଲାଗି କି ଯେତେବେଲେ ଆମର୍ନୁ ଗୁଟେ ପ୍ରପର୍ ଇନଫରମେସନ୍ ନି ଥିବା ଆଉ ତାର୍ ନାଁ କେ, ହେଲା, କେନ୍ସି ବି ନେମିଂ ୱାର୍ଡକେ, ତାର୍ ବଦଲା ଆମକେ ସବଷ୍ଟିଚ୍ୟୁଟ୍ ୱାର୍ଡ କେନ୍ସିଟା ଗୁଟେ ବ୍ୟବହାର କରବାର୍ ଅଛେ ବୋଇଲେ ସେ ଜାଗାରେ ଯେନ୍ ୱାର୍ଡକେ ଆମେ ବ୍ୟବହାର କରସୁଁ, ସେଟା ହେଲା ଆମର୍ କାଣା? ପ୍ରୋନାଉନ୍। ହେଲା, ଇତାର୍ ଦରକାର ପଡ଼ବାର୍ କାରଣ କାଣା ହେଲା? ମେନ୍ କାରଣ ଯେନ୍ଟା ଅଛେ, ସେଟା ପହେଲା ଶୁନ କି ଯେତେବେଲେ ନାଉନ୍‌କେ ବାର ବାର ବ୍ୟବହାର କରାଯିବା, ତ ସେତେବେଲେ ଆମର୍ ବାକ୍ୟଟା, ସେଣ୍ଟେନ୍ସଟା ରାଇଟିଂରେ ହଉ କିମ୍ବା ସ୍ପିକିଂରେ ହଉ, ସେତେବେଲେ ଆମକେ ଅକ୍ୱାର୍ଡ ଲାଗ୍ବା, ଭଲ୍ ନି ଲାଗେ, ହେଲା। ତ ତାର୍ ଯେନ୍ ଶୈଳୀଟା ଅଛେ, ସେଟା ଖରାପ୍ ହେଇଯିବା, ଭଲ୍ ନି ଲାଗେ ଶୁନବାର୍ ଲାଗି, ଭଲ୍ ନି ଲାଗେ ଲେଖବାର୍ ଲାଗି। କେନ୍ତା କି ମୁଇଁ ତିନି ଚାରିଟା ସେଣ୍ଟେନ୍ସ ନେଇକରି ବୁଝଉଛେଁ, ଦେଖ। ହେଲା, ତ ତିନି ଚାରିଟା ସେଣ୍ଟେନ୍ସ ନେଇକରି ବୁଝଉଛେଁ। ତ ଦେଖ, ଯେନ୍ତା କି ମୁଇଁ ଲେଖ୍ମି କି "Ashok goes to market." କେନ୍କେ ଗଲା? ମାର୍କେଟକେ ଯାଏସି। "Ashok takes fruits." ହେଲା, fruits. "Ashok comes to home." "Ashok goes to school." ଠିକ୍ ଅଛେ, ମୁଇଁ ଲେଖ୍‌ମି। ତମେ ଇ ଜାଗା ନା ଦେଖ, କେତେଟା ୱାର୍ଡ ରିପିଟେସନରେ ଅଛେ। ରିପିଟେସନ ମାନେ ବାର ବାର ୟୁଜ୍ ହେଇଛେ। ଯେନ୍ତା "Ashok goes to market", Ashok ବଜାର ଯାଏସି। "Ashok takes fruit", ଅର୍ଥାତ୍ ଅଶୋକ ଫ୍ରୁଟ୍ ନେସି, ଫଲ ମୂଲ ନେସି। "Ashok comes to home", Ashok ଘରକେ ଆଏସି। "Ashok goes to school", Ashok ସ୍କୁଲ ଯାଏସି। ଇ ଜାଗାନ ମୁଇଁ ଅଶୋକ ଅଶୋକ ବୋଲିକରି ଏକଦମ ବାକ୍ୟଟାକେ ମତେ ଯେତେବେଲେ ମୁଇଁ କହୁଛେଁ, ମତେ ବି ଖରାପ ଲାଗୁଛେ, ଶୁନବାର ଲୋକକେ ଖରାପ ଲାଗୁଛେ, ଲେଖଲା ବେଲକେ ବି ଖରାପ ଲାଗୁଛେ। ତ ଇ ଜିନିଷକେ ହିଁ ଖତମ କରବାର୍ ଲାଗି, ତାର ଫ୍ଲୋରେ ଶ୍ରୁତି ମଧୁର କରବାର୍ ଲାଗି, ସୁନ୍ଦର କରବାର୍ ଲାଗି ତାର ରିପିଟେସନକେ ଖତମ କରସନ୍, ହେଲା। ଆଉ ହେତେବେଲେ ପ୍ରୋନାଉନ୍ ୟୁଜ୍ କରସନ୍। କାଣା କରସନ୍? ନାଉନ୍‌କେ ହଟାସନ୍, ତାର ଜାଗାନ କାଣା ଲଗାସନ୍? ପ୍ରୋନାଉନ୍ ଲଗାସନ୍। ତ ଇ ଜାଗାନ ଦେଖ, ମୁଇଁ ଇଟା ନାଉନ୍‌କେ ହଟାମି ଏବେ, ଯେହେତୁ ଇ ଜାଗାନ ଅଶୋକ ଆମର କାଣା? ନାଉନ୍। ତ ଇ ଜାଗାନ ମୁଇଁ କାଣା ବ୍ୟବହାର କରମି, ଯାହାର ଦ୍ୱାରା ମତେ ମିନିଂ ବି ବୁଝେଇ ଯିବା, ବାକ୍ୟର ଅର୍ଥ ବି ବୁଝାବା, ପ୍ଲସ୍ ଶୁନବାର୍ ଲାଗି ବି ଭଲ୍ ଲାଗ୍‌ବା, ଲେଖବାର୍ ଲାଗି ବି ଭଲ୍ ଲାଗ୍‌ବା? ତ ମୁଇଁ ଇନ କାଣା ଲଗାମି? ଯେହେତୁ ଜେନ୍ସନ୍ ବୋଲେ ହି ଲଗାମି, ହେଲା, ହି, ହି ଆଉ ହି। ଠିକ୍ ଅଛେ। ତ ଇହାଦେ ପଢୁନ୍, ଦେଖ କେନ୍ତା ଲାଗ୍‌ବା। "Ashok goes to market, he takes fruits, he comes to home, he goes to school." ଏବେ କେନ୍ତା ଲାଗଲା? ଇହାଦେ କାଣା ଆମର ଯେନ୍ କହେଲା ବେଲେ ଫ୍ଲୋ ବି ଭଲ୍ ହେଲା, ଆଉ ଲେଖବାର୍ ଲାଗି ବି ଭଲ୍ ଲାଗଲା, ଆଉ ମାନେ କହେବାର୍ ଲାଗି ବି ସୁନ୍ଦର ଲାଗଲା। ତ ହେଥିର୍ ଲାଗି ବୋଲିକରି ଯେତେବେଲେ ଆମର ବାର ବାର ଯେତେବେଲେ ଗୁଟେ ନାଉନ୍‌ଟେ ରିପିଟ୍ ହେସି, ୟୁଜ୍ କରାଯାଏସି, ସେତେବେଲେ ଆମେ ତାର୍ ରିପିଟେସନ୍‌କେ ଖତମ୍ କରବାର୍ ଲାଗି କାଣା ବ୍ୟବହାର କରସୁଁ? ପ୍ରୋନାଉନ୍। ଠିକ୍ ଅଛେ। ଦେଖ, ପ୍ରୋନାଉନ୍ ଆମେ ଯେତେବେଲେ ପଢ଼ମା, ଇଟାର ଟାଇପ୍ସ ଅଛେ, ହେଲା। ରିଫ୍ଲେକ୍ସିଭ୍ ପ୍ରୋନାଉନ୍ ଅଛେ, ଡେମନଷ୍ଟ୍ରେଟିଭ୍ ପ୍ରୋନାଉନ୍ ଅଛେ, ରେସିପ୍ରୋକାଲ୍ ପ୍ରୋନାଉନ୍ ଅଛେ, ଯେନ୍ଟାକି ଯେତେବେଲେ ମୁଇଁ ପ୍ରୋନାଉନ୍‌ର କ୍ଲାସ୍ ଆନିକରି ଆସ୍ମି, ସେତେବେଲେକା ପୁରା ଏକଦମ୍ ପ୍ରପର୍ ଯେତେବେଲେ ଆମେ ପଢ଼ମା, ସେତେବେଲେ ତାର୍ ଟାଇପ୍ସ ବି ଆନିକରି ଆଏମି, ଆଉ ସେଣ୍ଟେନ୍ସରେ କେନ୍ ପ୍ରକାର ବ୍ୟବହାର ହେସି, ଅଲଗ୍ ଅଲଗ୍ ଯେନ୍ଟା, ତ ସେଟାକେ ମୁଇଁ କହେମି, ହେଲା। ତ ଏବେ ନେକ୍ସଟ ଆମେ ଆସ୍ମା କେନିକି? ଆଡଜେକ୍ଟିଭ୍ ନିକି। ଦେଖ, ଆଡଜେକ୍ଟିଭ୍ ବଏଲେ କାଣା? ଡେସ୍କ୍ରାଇବ୍ କରସି କାହାକେ? ନାଉନ୍‌କେ ଆଉ ପ୍ରୋନାଉନ୍‌କେ। ତ ଇନ କାଣା ଲେଖିନି ମୁଇଁ? ଡେସ୍କ୍ରାଇବିଂ ୱାର୍ଡସ୍। ଠିକ୍ ଅଛେ। କାହାକେ ଡେସ୍କ୍ରାଇବ୍ କରସି? ନାଉନ୍‌କେ ଆଉ ପ୍ରୋନାଉନ୍‌କେ ଡେସ୍କ୍ରାଇବ୍ ବି କରବା, ଆଉ କାଣା କରବା? ସ୍ପେସିଫାଇ କରବା, ଅର୍ଥାତ୍ ପୃଥକ୍ କରବା, ଅଲଗା କରବା, ଆଉ ମୋଡିଫାଇ କରବା, ଦେଖାବା କି ନାଉନ୍‌ର ବିଷୟ ଏକ୍ସଟ୍ରା ଡିଟେଲ୍ସ, ଏକ୍ସଟ୍ରା ଇନଫରମେସନ୍ ଆନିକରି ଆଏବା କିଏ? ଆଡଜେକ୍ଟିଭଟା। ତ ଇଟା କେନ୍ତା ଟାଇପ୍‌ର ୱାର୍ଡ ମାନେ? ଦେଖ, ଯେତେବେଲେ, ହେଲା, ଯେତେବେଲେ ଗୁଟେ ନାଉନ୍‌କେ ଆମେ ଯେନ୍ତା, ମୁଇଁ ଇହାଦେ ଇଟା ଗୁଟେ ଲେଖ୍ମି, କାଣା ଲେଖ୍ମି? ଇଟା ମାର୍କର। ତ ଠିକ୍ ଅଛେ, ମୁଇଁ ଇଟା ମାର୍କର ଲେଖ୍ମି, ମାର୍କର। ଆମେ ଜାନ୍ନୁ ମାର୍କର ବଏଲେ କାଣା? ଇଟାକେ ମାର୍କର କହେସନ୍ ବୋଲିକରି ଜିନିଷ୍‌ର ନାଁ ଅଛେ, ଅର୍ଥାତ୍ ଇଟା କାଣା ଏ? ନାଉନ୍। ହେଲା, ଇଟା କାଣା ଏ? ନାଉନ୍। ଠିକ୍ ଅଛେ। ତାରପରେ ମୁଇଁ କହେମି, ଇଟା ଦେଖ, କେନ୍ କଲର୍‌ର ଏ? ଇଟା ବ୍ଲୁ କଲର୍। ତ ଇଟାକେ ମୁଇଁ ଲେଖ୍ମି ବ୍ଲୁ। ତ ଇହାଦେ କାଣା କହେମି? Blue marker. ହେଲା, ତ ଇ ଜାଗାନ ମାର୍କରର ବାବଦରେ ଏକ୍ସଟ୍ରା ଡିଟେଲ୍ସ କିଏ ଦଉଛେ? ଇ ୱାର୍ଡଟା, ଇ ଶବ୍ଦଟା କିଏ? ଇ ବ୍ଲୁଟା କାହାର ଉପରେ? ମାର୍କର ଉପରେ। ତ ଆମେ ଖାଲି ମାର୍କର ବେଲେ ବି, ଆମେ ଯେନ୍ତା ବହୁତଟି ମାର୍କର ଧରିଛୁଁ, ଲେକିନ୍ ଏ ଭିତରେ ମତେ ଯଦି ବ୍ଲୁ ମାର୍କର କହେଲା ବୋଲେ ସେ ଜାଗାକେ ଏକ୍ଜାକ୍ଟ ଆମେ କେନ୍ଟାକେ ଦେଖମା? ବ୍ଲୁ ମାର୍କରକେ ହିଁ ଦେଖମା, ଅଲଗା ମାର୍କରକେ ଆମେ ନାଇଁ ଦେଖୁଁ। ଏ ଜାଗାରେ ବ୍ଲାକ୍ ଥାଉ, ରେଡ୍ ଥାଉ କି ୟେଲୋ ଥାଉ, ଆମର ଆଗରେ ଯେହେତୁ ବ୍ଲୁ କହିଦେଲେ ବୋଲେ ବ୍ଲୁ ଡିଟେଲ୍ସ ଆମକେ ପୃଥକ ବି କଲା, ସେପାରେଟ୍ ବି କଲା, ତାର ଗୁଣ ବିଶେଷତାକେ ବି ବୁଝାଲା କି ସେ ମାର୍କରଟା କେନ୍ ପ୍ରକାରର ମାର୍କର ଏ ବୋଲିକରି। ଠିକ୍ ଅଛେ, ତ ଇଟା ହେଲା ବ୍ଲୁ, ହେଲା। ତ ଇ ୱାର୍ଡକେ ଆମେ କାଣା କହେମା? ଆଡଜେକ୍ଟିଭ। କାଣା କହେମା? ଆଡଜେକ୍ଟିଭ। ଠିକ୍ ଅଛେ, ଆଡଜେକ୍ଟିଭ। ମୁଇଁ ତାରପରେ କହେମି, ଆଉ ଗୁଟେ ଲେଖିଛେଁ, ଦେଖ, ଗୁଡ୍ ବୟ। ମୁଇଁ କାଣା ଲେଖ୍ମି? Good boy. ଇ ଜାଗାନ ବୟ ବେଲେ ଆମେ ଜାନିଛୁଁ, ତ ବୟ ଇଟା ଆମର କାଣା? ନାଉନ୍। ହେଲା, ବୟ ଫେର୍ କେନ୍ତା boy on? Bad boy on, good boy on, strong boy on, thin boy on, tall boy on, short boy on, କେନ୍ତା ବୟ ଅନ୍? Good boy on. ତ ଇ ଜାଗାରେ ଯେନ୍ ବୟ ଅଛନ୍, ଇ ବୟ ବିଷୟ ଏକ୍ସଟ୍ରା ଡିଟେଲ୍ସଟା ଦିଆ ହଉଛେ ନା, କେନ୍ ଥ୍ରୁନୁ ଆମେ କହୁଛୁ? ଆଡଜେକ୍ଟିଭ ଆଡ଼ୁ କି, କାରଣ ଇଟା ଯେହେତୁ ଭଲ ବୋଲିକରି ଆମକେ କାଣା ଦେଖା ହଉଛେ ଇ ଜାଗାନ, ହେଲା, ଭଲ ପିଲା ବୋଲିକରି। ତ ପିଲା କେନ୍ତାଟା ଅନ୍? ଭଲ୍ ପିଲା ଅନ୍। ତ ଆମେ ଇନୁ ଜାନ୍ନା କି ଯେନ୍ ଏକ୍ସଟ୍ରା ଡିଟେଲ୍ସ ଯେନ୍ ଦଉଛେ ଇ ୱାର୍ଡଟା, ଇ ଶବ୍ଦଟା, ଇଟାକେ ଆମେ କାଣା କହେମା? ଏଡଜେକ୍ଟିଭ। ADJ short ଫର୍ମରେ ଲେଖୁଛେଁ ମୁଇଁ। ତ ଏଟାକେ ଆମେ କାଣା କହେମା? ଏଡଜେକ୍ଟିଭ। ତ ଇ ଏଡଜେକ୍ଟିଭ ହିଁ ଡେସ୍କ୍ରାଇବ୍ କରୁଛେ କି ବୟର ତାର୍ ମାନେ ତାର୍ ଗୁଣକେ, ହେଲା, ତାର୍ ଗୁଣକେ ଡେସ୍କ୍ରାଇବ୍ କରୁଛେ କିଏ? ଗୁଡ୍। ଏଡଜେକ୍ଟିଭ ହିଁ ଡେସ୍କ୍ରାଇବ୍ କରୁଛେ, ହେଲା। ଆଉ ଇ ଜାଗାନ ଏଟା କ୍ୱାଲିଟିକେ ଦେଖଉଛେ, ହେଲା। ବ୍ଲୁଟା କାଣା? ଗୁଟେ କ୍ୱାଲିଟିକେ ଦେଖଉଛେ, ଠିକ୍ ଅଛେ। ତାରପରେ ମୁଇଁ ଇନ କହେମି ଇହାଦେ, ହେଁ, କ୍ଲେଭର ଗାର୍ଲ, ଠିକ୍ ଅଛେ। କ୍ଲେଭର ଗାର୍ଲ ଅର୍ଥାତ୍ ଚତୁର ଝିଅ। ବୋଇଲେ ଇ ଜାଗାନ ଦେଖ, ଇ ଗାର୍ଲର ତାର୍ କ୍ୱାଲିଟି କିଏ ଦେଖଉଛେ? କ୍ଲେଭର। ସେ କେନ୍ତା ଝିଅ? କ୍ଲେଭର ବୋଇଲେ ଅତି ଚତୁର, ହେଲା, ବୁଦ୍ଧିମାନ ଯେନ୍ଟା। ତ ଇ ଯେନ୍ ଇ ଗାର୍ଲର ଯେନ୍ ଗୁଣ ଆର୍ ବିଶେଷତାକେ କିଏ ଦେଖଉଛେ? କ୍ଲେଭର। ତ ଇ କ୍ଲେଭର ଯେନ୍ ହେଲା, ଇ କ୍ଲେଭରଟା ହେଲା ଆମର କାଣା? ଏଡଜେକ୍ଟିଭ, ହେଲା। ତ ଆମେ ଇଟା ଜାନନା କି ଏଡଜେକ୍ଟିଭ ଏନ୍ତା ୱାର୍ଡ ଏ, ଯେନ୍ତା ୱାର୍ଡ, ସେ ୱାର୍ଡଟା ନାଉନ୍ କିମ୍ବା ପ୍ରୋନାଉନ୍‌କେ ଡେସ୍କ୍ରାଇବ୍ କରସି, ହେଲା, ଡେସ୍କ୍ରାଇବ୍ କରସି, ଏକ୍ସଟ୍ରା ଇନଫରମେସନ୍ ଆନିକରି ଆଏସି, ତାର୍ ଉପରେ ଏକ୍ସଟ୍ରା ଡିଟେଲ୍ସ ଦେସି, ଅଧ୍କା ତଥ୍ୟ ଆମକେ ଦେସି। କିଏ? ଏଡଜେକ୍ଟିଭ। ଠିକ୍ ଅଛେ। ପ୍ରୋନାଉନ୍ ଉପରେ କେନ୍ତା କରି ଆସବା? ଦେଖ, ମୁଇଁ କହେନି, ଆକାଶ is, ହେଲା, ଗୁଡ୍ ବୟ। ମୁଇଁ କାଣା ଲେଖ୍‌ନି? Akash is good boy. Akash is good boy ବୋଇଲେ ଆମେ ଜାନ୍‌ନା ଯେ ଆକାଶ ହିଁ ଭଲ୍ ପିଲା ଏ। ଠିକ୍ ଅଛେ। ଯଦି ମୁଇଁ ତାର୍ ନାଁ ନି ଜାନ୍‌ନି, ଏବେ ଭୁଲେଇ ଯାଇଛେଁ, ମୁଇଁ ଯଦି ଇ ଜାଗାନ ଇଟା କହେମି, କେଁ କହେମି ମୁଇଁ? କେଁ କହେମି? He is good boy. ଇ ଜାଗାନ ଦେଖ, ଆମେ ଆଗରୁ କହିଛୁ କି ନାଉନ୍ ବଦଲା ଅଲଗା ୱାର୍ଡକେ ଆମେ ୟୁଜ୍ କଲେ, ତାକର୍ ନାଁ ଯେହେତୁ ନି ଜାନି, ବୋଇଲେ ଆମେ ଲେଖ୍‌ଲା କାଣା? ହି। ତ ହି ଇ ଜାଗାରେ କାଣା ଏ? ପ୍ରୋନାଉନ୍। ପ୍ରୋନାଉନ୍ ଏ। ଆଉ ପ୍ରୋନାଉନ୍‌ର ଡିଟେଲ୍ସ କିଏ ଦଉଛେ? ଗୁଡ୍। ହେଲା, ଇ ଯେନ୍ ହିଟା ଅଛି, ସେ ଗୁଟେ ପିଲା, କେନ୍ତା ପିଲା? ଭଲ୍ ପିଲା। ହେଲା, ତ ଇ ଯେନ୍ ଗୁଡ୍ ଯେନ୍ ଆଡଜେକ୍ଟିଭଟା ଆସଲା, କାହାର ଲାଗି ହେଲା? ଇଟା ଆସଲା ଆମର୍ ହି ଲାଗି। ଠିକ୍ ଅଛେ, ହି ଲାଗି ଆସଲା। ତ ଇନୁ ଆମେ କାଣା ଜାନ୍‌ନା? ନାଉନ୍ କି ପ୍ରୋନାଉନ୍‌କେ ଡେସ୍କ୍ରାଇବ୍ ଯେନ୍ ୱାର୍ଡ କରସି, ହେଲା, ସେ ୱାର୍ଡଟା ଆମର୍ କାଣା? ଆଡଜେକ୍ଟିଭ। ଠିକ୍ ଅଛେ। ଇନ ଟିକେ ଆକ୍ଚୁଆଲି, ଟିକେ ମାନେ ଟେକ୍ନିକାଲି ବୁଝବାର୍ ଲାଗି ପଡ଼ବା କି କେନ୍ କେନ୍। ଦେଖ, ଯେତେବେଲେ ଆମେ ଆଡଜେକ୍ଟିଭ ପଢ଼ସୁଁ, ହେତେବେଲେ କାଣା ଆମେ ଡିଗ୍ରୀ ବାବଦରେ ପହଲା ଜାନସୁଁ କି ଆମେ ଆକ୍ଚୁଆଲି ଡିଗ୍ରୀ କାଣା ଏ। ଯଦି ଡିଗ୍ରୀ ବାଲା ୱାର୍ଡ ଯଦି ଆମେ ଶୁନିଥିମା କେବେ, ବେଲେ ଆମେ ଜାନିପାରମା ଯେ ନାଇଁ, ଇଟା ଆଡଜେକ୍ଟିଭରେ ହିଁ ଆଏସି। ସବୁ ଆଡଜେକ୍ଟିଭରେ ଡିଗ୍ରୀ କରା ନି ଯାଏ, ଆଉ ସବୁ ଆଡଜେକ୍ଟିଭକେ ଡିଗ୍ରୀ ସମ୍ଭବ ବି ନାଇଁସେ କରବାରଟା, ଠିକ୍ ଅଛେ। ବଟ୍ ଡିଗ୍ରୀ ଆମେ କରସୁଁ କାଁ କରି? କମ୍ପାରିଜନ୍ କରବାର୍ ଲାଗି। ଫାର୍ଷ୍ଟ ଆମର୍ କାଣା ଥିସି? ପଜିଟିଭ୍ ଡିଗ୍ରୀ, ଠିକ୍ ଅଛେ, ପଜିଟିଭ୍ ଡିଗ୍ରୀ। ତାରପରେ ଆରଟା କାଣା ଥିସି? Comparative degree. ଆଉ ଗୁଟେ କାଣା ଥିସି ଲାଷ୍ଟକେ, 3 ନମ୍ବରଟା ଯେନ୍ଟା ସୁପରଲେଟିଭ୍ ଡିଗ୍ରୀ, ହେଲା, କାଣା ଥିସି? ସୁପରଲେଟିଭ୍ ଡିଗ୍ରୀ। ତ ଇ ତିନିଟା, ହେଲା, ଇ ତିନିଟା ଯେନ୍ ଇଏ ଅଛେ, ତ ଇଟା ହେଲା ଆମର୍ ଡିଗ୍ରୀ, ଅର୍ଥାତ୍ ଆମେ ଆଡଜେକ୍ଟିଭର ଡିଗ୍ରୀ ଯେତେବେଲେ ବନାସୁଁ, ଯେନ୍ତା କି ମୁଇଁ ଜଣେକେ କହେନି କି ଭଲ୍, ହେଲା, ତ ଆଉ ଟିକେ କାଣା ବନେ ଭଲ୍ କହେମା, ଆଉ ଫିର୍ ଏକଦମ୍ ପୁରା ଯେନ୍ ଛୁଆ ଭଲ୍ ଅଛେ ବେଲେ ତାହାକେ ଆମେ ଅତି ଭଲ୍ ବଲମା। ତ ଆମର୍ ଇ ଭଲ୍ ଭିତରେ ବି ଫିର୍ ତିନିଟା କ୍ୟାଟାଗୋରୀ ହେଇଯାଉଛେ, ତିନିଟା ଗ୍ରେଡ୍ ହେଇଯାଉଛେ। ତ ଆମେ କାଣା କରସୁଁ, ତାର୍ ଗ୍ରେଡ୍ ୱାଇଜ୍ ତାର୍, ହେଲା, ତାର୍ ତ ଆଡଜେକ୍ଟିଭର କାଣା ଡିଗ୍ରୀ ଥିସି? ତ ତିନ୍ ପ୍ରକାର ଡିଗ୍ରୀ ଥିସି। କେନ୍ କେନ୍ଟା? Positive degree, comparative degree and କାଣା? ସୁପରଲେଟିଭ୍ ଡିଗ୍ରୀ। ତ ଏ ଯେନ୍ ଡିଗ୍ରୀଟା ଆମେ କରସୁଁ, ସବୁ ଆଡଜେକ୍ଟିଭର ଡିଗ୍ରୀ ନି ବନେ। କାହାର ବନସି, କାହାର ନି ବନେ? ଦେଖ, ଯେନ୍ ୱାର୍ଡ କ୍ୱାଲିଟିକେ ଶୋ କରସି, ହେଲା, କ୍ୱାଲିଟି ଦର୍ଶାସି, ସେ ୱାର୍ଡର ହିଁ ଡିଗ୍ରୀ ବନି ପାରସି, ହେଲା। ଯେନ୍ତା ମୁଇଁ ଇନେ ଗୁଡ୍ ବୟ କହେଲି, ତ ଇ ଗୁଡ୍‌ର ଡିଗ୍ରୀ ବନି ପାରବା, ହେଲା। ତାର୍ ଇ ବୟ ଯେନ୍ଟା ଗୁଣ ବିଶେଷତାକେ ବୁଝା ଯାଉଛେ। ଫେର୍ ଯେନ୍ତା ମୁଇଁ କହେନି କି ବ୍ୟୁଟିଫୁଲ୍, ହେଲା, ବ୍ୟୁଟିଫୁଲ୍ ଗାର୍ଲ, ତ ତାକୁ ସୁନ୍ଦର କେନ ଦର୍ଶା ଯାଉଛେ? ହେଲା, କ୍ୱାଲିଟିକେ, ଗୁଣ ବିଶେଷତାକେ ଦର୍ଶାଉଛନ୍। ତାହେଲେ ଇ ଜାଗାନ କାଣା ହେଲା? ଆମେ ବ୍ୟୁଟିଫୁଲ୍ର ତାର୍ ମାନେ କାଣା ହେବା? ଡିଗ୍ରୀ ଚେଞ୍ଜ କରିପାରମା। ତ ଇ ଯେନ୍ଟା କ୍ୱାଲିଟିକେ ଶୋ କରସି, କ୍ୱାଲିଟିକେ ଦେଖାସି ନାଉନ୍ କିମ୍ବା ପ୍ରୋନାଉନ୍ର, ସେ ଯେନ୍ ଆଡଜେକ୍ଟିଭ୍ ମାନେ ଅଛନ୍, ସେ ଆଡଜେକ୍ଟିଭ୍ ମାନଙ୍କର କାଣା ବନସି? ଡିଗ୍ରୀ ଆମେ ତାର୍ ଚେଞ୍ଜ କରିପାରସୁଁ। ଆଚ୍ଛା, କାହାର ଚେଞ୍ଜ ନି କରିପାରୁ? କ୍ଲାସିଫାଇଂ ଆଡଜେକ୍ଟିଭ୍, ଠିକ୍ ଅଛେ? ହେଲା, କ୍ଲାସିଫାଇଂ ଆଡଜେକ୍ଟିଭ୍। ଇଟା କେନ୍ଟା ଏ? ଯେନ୍ତା ଇମାନେକେ ଡିଗ୍ରୀ ଚେଞ୍ଜ ନି କରବାର କାରଣ ପହେଲା ନୁ କହିଦେସି କି ଇମାନେ ଯେନ୍ ୱାର୍ଡ ମାନେ ଅଛନ୍, ଇମାନେ ପହେଲା ନୁ କମ୍ ଜହ ଆର୍ ମାନେ ବେଶୀ ଏନ୍ତା ବୋଲିକରି ନାଇଁ ନନ। ଇମାନେ ଆକ୍ଚୁଆଲି ପହେଲା ନୁ ଏକା ଏକଦମ୍ ପୁରା ପିକ୍ ଲେଭେଲରେ, ଏକଦମ୍ ବେଷ୍ଟରୁ ବେଷ୍ଟ। ହେଲା, ବେଷ୍ଟରୁ ବେଷ୍ଟ, ହେଲା। ତ ବେଷ୍ଟରୁ ବେଷ୍ଟ କେନ୍ତା? ଯେନ୍ତା କି ମୁଇଁ ଏକ୍ଜାମ୍ପଲ୍ରେ ଆନମି, ଦେଖ, ୟୁନିକ୍। ହେଲା, ତାରପରେ ପରଫେକ୍ଟ, ତାରପରେ ଇଣ୍ଡିଆନ୍। ହେଲା, ତ ମୁଇଁ ଇ ଜାଗାନେ ଏନ୍ତା କହି ନି ପାରେ କି ସେ ଟିକେ କମ୍ ଭାରତୀୟ, ସେ ଟିକେ ଜହ ଭାରତୀୟ, ଆଉ ଏକଦମ୍ ପୁରା ଭାରତୀୟ ବୋଲି ହେନ୍ତା କହି ନି ପାରେ। ପରଫେକ୍ଟ ଯଦି କହେମି, ନିପୁଣତା ତାର ଓଡ଼ିଆର ମିନିଂ ଏ, ହେଲା, ନିପୁଣ ହେବାରଟା କେନ୍ସି ବି କାମରେ। ତ ମୁଇଁ ଇଟାକେ ଏନ୍ତା ନି କହିପାରେ କି ମୋର୍ ପରଫେକ୍ଟ ଏ, ମୋଷ୍ଟ ପରଫେକ୍ଟ ଏ, ହେଲା, କି ପରଫେକ୍ଟର, ପରଫେକ୍ଟେଷ୍ଟ ବୋଲିକରି ଏନ୍ତା କହି ନି ପାରେ, ହେଲା। ୟୁନିକ୍କେ ବି ଏକଦମ୍ ଇ ଅଲଗା ଏ। ତ ଇ ଯେନ୍ ୱାର୍ଡ ମାନେ ଅଛେ, ପହଲା ନେ ଏମାନଙ୍କର କ୍ୱାଲିଟି ଏନ୍ତା ଏ କି ପୁରା ଏକଦମ୍ ପିକ୍ ଲେଭେଲରେ, ହାୟର ଲେଭେଲରେ, ବେଷ୍ଟରୁ ବେଷ୍ଟ। ତାର ମାନେ ଆମର ଯେନ୍ ସୁପରଲେଟିଭ୍, ଏନ୍ତା ଭାବି ଦେଇପାର, ଇ ଯେନ୍ ଥାର୍ଡର ଆମର ଡିଗ୍ରୀରେ ଅଛେ ସୁପରଲେଟିଭ୍ ଡିଗ୍ରୀ, ବୋଲେ ଇଟା ପୁରା ଏକଦମ୍ ସୁପରଲେଟିଭ୍ ବାଲେ ଅନ, ହେଲା, ସୁପରଲେଟିଭ୍ ବାଲେ ଅନ। ତ ଇ ଯେନ୍ ୱାର୍ଡ ମାନଙ୍କର କେଭେ ବି କାଣା ନି ବନେ? ଡିଗ୍ରୀ ସମ୍ଭବ ନାଇସେ। ତ ଇଟା ଆମର ଗଲା କାଣା? କ୍ଲାସିଫାଇଂ ଆଡଜେକ୍ଟିଭ୍। ଆଚ୍ଛା, ଇମାନକେ ମାନେ ଦୁସରା ହିସାବେ ଦେଖଲେ, ଇମାନକେ କାଣା କହେସନ୍? କ୍ୱାଲିଟି ବାଲା କାଣା କହେସନ୍? ଗ୍ରେଡେବଲ୍ ଆଡଜେକ୍ଟିଭ୍, ଗ୍ରେଡେବଲ୍, ହେଲା। କାରଣ ଇତାର ଗ୍ରେଡ୍ କରି ହେସି, ହେଲା, ଗ୍ରେଡେବଲ୍ ଆଡଜେକ୍ଟିଭ୍। ଆଉ ଇଟାକେ ଆମେ କାଣା କହେସୁଁ? ନନ୍ ଗ୍ରେଡେବଲ୍। କାଣା? ନନ୍ ଗ୍ରେଡେବଲ୍। ହେଲା, ଇଟା କାଣା କହେସନ୍? ଗ୍ରେଡେବଲ୍, ଇଟା କହେସନ୍ ନନ୍ ଗ୍ରେଡେବଲ୍ ଆଡଜେକ୍ଟିଭ୍। ଅର୍ଥାତ୍ ନନ୍ ଗ୍ରେଡେବଲ୍ ଯେନ୍ ଆଡଜେକ୍ଟିଭ୍ ଅଛେ, ତାଙ୍କର ଡିଗ୍ରୀ କେଭେ ନି ବନେ। ଯେନ୍ଟା ଡିଗ୍ରୀ ସମ୍ଭବ ଏ, ଯାହାର ଆମେ କମ୍ ବେଶୀ, ଏକଦମ୍ ଟିକେ, ବହୁତ, ଜହ କରିପାରସୁଁ, ଯାହାର ଗୁଣ ବିଶେଷତାକେ, ତାହାକେ ଗ୍ରେଡେବଲ୍ ଆଡଜେକ୍ଟିଭ୍ ବୋଲି କହେସୁଁ। ତ ଇଟା ଆମର ଗଲା କାଣା? ଆଡଜେକ୍ଟିଭ୍। ଠିକ୍ ଅଛେ। ଏବେ ମୁଇଁ ଭାର୍ବ ପଢ଼ାବାର ଆଗନୁ ଡିଟରମିନର ବାବଦରେ ପହଲା ପଢ଼େଇ ଦେଉଛେଁ। ଦେଖ, ଡିଟରମିନର ବୋଇଲେ ଇ ୱାର୍ଡ ଏ ଯେନ୍ଟା କି ନାଉନ୍କେ ମୋଡିଫାଏ କରସି, ମୋଡିଫାଏ ଇ ହିସାବେ କରସି କି ତାକେ ସେ ଅଲଗା ହିସାବେ ଦେଖାସି, ହେଲା, ପୃଥକ୍ କରସି। ଭାବିଦିଅ ବହୁତଟି ନାଉନ୍ ଅଛନ୍ ଇ ଜାଗାନ, ହେଲା, ବହୁତଟି ନାଉନ୍। ଭାବିଦିଅ ଇଟା ଜଣେ ଜଣେ ଗୁଟେ ଗୁଟେ ବ୍ୟକ୍ତି ବିଶେଷ ଆନ୍। ମୁଇଁ ଯଦି କହେମି ଇମାନଙ୍କର ବିଷୟ ଖାଲି, ବୋଇଲେ ମୁଇଁ କାଣା ଲଗାମି? This man. ଇମାନଙ୍କର ବିଷୟ ମୁଇଁ ଯଦି ବତାମି, ବୋଇଲେ କାଣା କହେମି? This man. ଦୂରେ ଅଛେ ବୋଇଲେ that man. ମତେ ଇ ତିନ୍ ଚାର୍ ଜଣଙ୍କର ବିଷୟ ମତେ ଯଦି ବତାବାର ଅଛେ ବୋଇଲେ କାଣା କହେମି ମୁଇଁ? Those main କି these main, ହେଲା, ଏନ୍ତା କହେମି ମୁଇଁ। ତ ମୁଇଁ କାଣା କଲି? ଇ ଯେତ୍କି ବି ଅଛନ୍, ସେ ଭିତରୁ ମୁଇଁ ଜଣେକେ ପୃଥକ୍ କରିଦେମି। ଫର୍ ଏକ୍ଜାମ୍ପଲ୍, ତମେ ଭାବିଦିଅ, ତମ ସ୍କୁଲରେ ବହୁତ ଏନ୍ତା ଷ୍ଟୁଡେଣ୍ଟସ୍ ଅଛନ୍, ଗୁଟେ କ୍ଲାସ୍ରେ ତମେ 40ରୁ 50ଟା ଛୁଆ ଅଛ, ସେ ଭିତରେ ମୁଇଁ କାଣା କରମି? ହେ ପିଲାଟା ବୋଲମି ମୁଇଁ, କି ହେ ଝିଅଟା କହେମି। ତ ହେତେବେଲେ କାଣା ହେବା? ମୁଇଁ ତ ସମସ୍ତଙ୍କର ନାଁ ଧରିକରି ନି ଡାକବାର୍ ନା। ତ ମୁଇଁ ସେତେବେଲେ କାଣା କହେମି? ହେ ପିଲାଟା କହେମି। ତ ମୁଇଁ ଇ ଜାଗାନ କାଣା ଲେଖ୍ମି? That boy. ହେଲା, ମୁଇଁ କାଣା ଲେଖ୍ମି? That boy. ତ ଇନ ସବୁ ଏକଦମ୍ ତମର କ୍ଲାସ୍ରେ ବୟ ମାନେ ଅଛନ୍ ଆଉ ଗର୍ଲସ ମାନେ ଅଛନ୍, ଲେକିନ୍ ମୁଇଁ ସେ ବୟ ମାନଙ୍କର ଭିତରେ ବି ଜଣେକେ କାହାକେ ଦେଖୁଛେଁ? That boy. ଅର୍ଥାତ୍ ମୁଇଁ ଜଣେକେ ଆଙ୍ଗୁଠି ଲମେଇ କରି କଥା କହୁଛେଁ, ତ ସେ ବୟଟା ଗୁଟେ କାଣା ହେଇଗଲା? ସ୍ପେସିଫିକ୍ ହେଇଗଲା, ଅଲଗା ହେଇଗଲା, ପୃଥକ୍ ହେଇଗଲା ସେ ଜାଗାନ। ତ ଆମେ ତାହାକେ ହିଁ କହୁଛୁଁ ବାକି ପିଲାକେ ଛାଡ଼ି କରି। ତ ଇ ଜାଗାନ ଇ ଯେନ୍ ତାହାକେ ଅଲଗା କରବାର୍ ୱାର୍ଡ କେନ୍ଟା? ଇ that. ଇ ଦ୍ୟାଟ୍ଟା ହେଲା ଆମର ଗୁଟେ କାଣା? ଡିଟରମିନର। କାରଣ ବାକ୍ୟରେ ବ୍ୟବହାର ତ ହେଇଛେ, ଅର୍ଥାତ୍ ଇ ଜାଗାରେ ବ୍ୟବହାର ତ ହେଇଛେ, ଲେକିନ୍ କାହାର ଉପରେ ତାର ମୋଡିଫାଏ କରୁଛେ? ନାଉନ୍ ଉପରେ। ତ ଇ ନାଉନ୍ଟା ଇନ କାଣା? ବୟ ହେଲା। ତ ମୋଡିଫାଏ ଇନ କରୁଛେ, ସ୍ପେସିଫାଏ କରୁଛେ ଇ ଜାଗାନ। ତ ଇଟା ହେଲା ଡିଟରମିନର, ହେଲା। ଯେନ୍ତା ମୁଇଁ ଫର୍ ଏକ୍ଜାମ୍ପଲ୍ ଆଉ ଗୁଟେ କହେନି କି ଫାର୍ଷ୍ଟ ପ୍ରାଇଜ୍। ମୁଇଁ ଇନ କହେନି, କାଣା କହେନି? ଫାର୍ଷ୍ଟ ପ୍ରାଇଜ୍, ହେଲା। ଇଟା ଇଥିରେ ଇ ଡିଟରମିନରରେ ନମ୍ବର୍ସ ଅଛେ, ନମ୍ବର୍ସରେ ଇଟା ଗୁଟେ ଏକ୍ଜାମ୍ପଲ୍ ହେ, କାଣା? First prize. ତୁମେ କାଣା ପାଇଲ? ଫାର୍ଷ୍ଟ ପ୍ରାଇଜ୍ ପାଇଲ, ହେଲା। ତୁମେ ପ୍ରାଇଜ୍ ତ ପାଇଲ, ବଟ୍ ସେ ଭିତରେ ବହୁତଟି ଜିନିଷ୍ ଅଛେ। ତୁମେ କିଏ ଥାର୍ଡ ପାଇଲା, କିଏ ସେକେଣ୍ଡ ପାଇଲା, ତୁମେ ଫାର୍ଷ୍ଟ ପାଇଲ। ତ ତମକେ ସେ ପ୍ରାଇଜ୍ ଭିତରେ, ପ୍ରାଇଜ୍ ପାଇବା ଲୋକ୍ ଭିତରେ ତମକେ ଫାର୍ଷ୍ଟ ଅଲଗା କରୁଛେ କି ନି କରବାର୍? ଅଲଗା କରୁଛେ। ତ ଇଟା ହେଲା ଆମର କାଣା? ଡିଟରମିନର, ହେଲା। ଆଉ ଡିଟରମିନର ଭିତରେ ବି ନମ୍ବର୍ସ ଆମେ ପଢ଼ମା, ଠିକ୍ ଅଛେ? ତ ଇଟା ହେଲା ଆମର କାଣା? ଡିଟରମିନର। ଆଉ ଡିଟରମିନର ଆଉ ଏଡଜେକ୍ଟିଭ ଭିତରେ, ଦୁଇଟା ଭିତରେ ପାର୍ଥକ୍ୟ ଇଟା କି ଏଡଜେକ୍ଟିଭର ଆଗରେ ପଛାଡ଼େ ଆମେ ଲଗେଇ ପାରମା କାଣା? ଯେନ୍ ଡେସ୍କ୍ରାଇବିଂ ୱାର୍ଡ ଅଛେ ଏଡଜେକ୍ଟିଭକେ, ବଟ୍ ଯେନ୍ଟା ନାଉନ୍ କିମ୍ବା, ସରି, ନାଉନ୍ କି ପ୍ରୋନାଉନ୍ର ଆଗରେ କେବଲ କାଣା ଲାଗ୍ସି? ସରି, ନାଉନ୍ର ଆଗରେ କାଣା ଲାଗ୍ସି? ଡିଟରମିନରଟା। ତାହାକେ କେବେ ବ୍ୟାକ୍ ସାଇଡ଼୍ରେ ଆମେ ଲଗେଇ ନାଇଁ ପାରୁ। ଯେନ୍ତା କି ମୁଇଁ ଇନ ଗୁଟେ ଇଟାକେ ଡିଫରେନ୍ସ କ୍ରିଏଟ୍ କରି କରି ଦେଖଉଛେ ତମକେ ଏଡଜେକ୍ଟିଭ ଆଉ ଡିଟରମିନର ଉପରେ। ମୁଇଁ ଇହାଦେ କାଣା କହେନି? ବ୍ୟୁଟିଫୁଲ୍ ସଙ୍ଗ, ହେଲା। ନେକ୍ସଟ ଇଟାକେ ମୁଇଁ କାଣା କହିପାରମି? Song is beautiful. ହେଲା, ପହଲା ମୁଇଁ କାଣା କହେନି? ବ୍ୟୁଟିଫୁଲ୍ ସଙ୍ଗ, ଅତି ସୁନ୍ଦର ଗୀତ, ହେଲା। ଲେକିନ୍ ଫେର୍ ମୁଇଁ କାଣା କହେମି? ଗୀତଟା ଅତି ସୁନ୍ଦର। ଦୁହିଥିରେ ମୁଇଁ ଯେନ୍ଟା କହୁଛେ, ସେଟା ସେମ୍ ମିନିଂ ଏ। ଗୁଟେଥିରେ ମୁଇଁ କାଣା କହୁଛେ କି ଅତି ସୁନ୍ଦର ଗୀତଟେ, ଆଉ କାଣା କହୁଛେ, ନେକ୍ସଟ ମୁଇଁ କାଣା କହୁଛେ? ଗୀତଟା ଅତି ସୁନ୍ଦର ଏ। ଅର୍ଥାତ୍ ଏଡଜେକ୍ଟିଭ ଇଟା ଏ କି ତାର୍ ଆଗକେ ପଛକେ ଆମେ ବଦଲାଲେ ବି ତାର୍ ମିନିଂ ଚେଞ୍ଜ ନି ହୁଏ, ବାକ୍ୟର ଯେନ୍ ମିନିଂ ଅଛେ ସେଟା ହିଁ ରହେବା। ଆଉ ଆମେ ଏଡଜେକ୍ଟିଭକେ ତାର୍ ଆଗରେ ପଛରେ ଲଗେଇ ପାରମା, ଠିକ୍ ଅଛେ? ଲେକିନ୍ ଡିଟରମିନର ଇଟା ଦେଖ, ମୁଇଁ କହେନି that ସଙ୍ଗ, ହେଲା। ଇ ଜାଗାରେ କାଣା ଏ? That ସଙ୍ଗ। ତ ଦ୍ୟାଟ୍ଟା ଆମର କାଣା ଏ? ହଁ, ଡେମନଷ୍ଟ୍ରେଟିଭ ଡିଟରମିନର। କାଣା? ଡେମନଷ୍ଟ୍ରେଟିଭ ଡିଟରମିନର। ତ ଆକ୍ଚୁଆଲି ମୁଇଁ ତାର୍ ଟାଇପ୍ସରେ ପଢ଼ାମି ସେଟା ଡିଟରମିନରର। ବାକି ଇହାଦେ ତମେ ଦେଖ, that ଇତାର୍ ଫ୍ରଣ୍ଟରେ ଇତାର୍ ଡିଗ୍ରୀ କେବେ ଚେଞ୍ଜ ହେଇ ନି ପାରେ। ଏଇଟା ଦ୍ୟାଟ୍ର କେବେ ଏକଦମ ତାର୍ ଫିର୍ ଅଲଗା ଅଲଗା ଡିଗ୍ରୀ, ତାର୍ ଗ୍ରେଡ୍ ଆମେ ଇଏ କରି, ତାର୍ ମାତ୍ରା ଆମେ ଚେଞ୍ଜ କରି ନାଇଁ ପାରୁ। ତ ଇଟା ଗୁଟେ ଡିଟରମିନର ଏ, ଆଉ ଇ ଡିଟରମିନରଟା କେବେ ତାର୍ ବିହାଇଣ୍ଡ, ତାର୍ ବ୍ୟାକ୍ ସାଇଡ୍ ନାଇଁ ଲାଗିପାରେ। ଯଦି ମୁଇଁ ଲଗାନି ଇ ଜାଗାନ, କାଣା ଲେଖାନି? Song is that. ଯଦି ଏନ୍ତା ଲଗାନି, ଇ କ୍ଷେତ୍ରରେ ଲାଗି ତ ଯିବା, ସଙ୍ଗଟା ସେଟା ବୋଲିକରି ଆମେ କହି ତ ପାରମା, ବଟ୍ ଇ ଯେନ୍ ଦ୍ୟାଟ୍ଟା ଆସ୍ବା ନି କେଁ, ହେଲା, song is that, ଇ ଜାଗାଟା ଇଟା ଆମର ହେଇଯିବା କାଣା? ପ୍ରୋନାଉନ୍, ହେଲା। ଇଟାକେ ଆମେ କାଣା କହେସୁଁ? ପ୍ରୋନାଉନ୍। ଆଉ କେନ୍ ପ୍ରୋନାଉନ୍ କହେମା ଇଟାକେ? ଡେମନଷ୍ଟ୍ରେଟିଭ ପ୍ରୋନାଉନ୍। ଡେମନଷ୍ଟ୍ରେଟିଭ ପ୍ରୋନାଉନ୍, ହେଲା। ତ ଇଟା ଟିକେ ମାନେ ଟ୍ରିକି ଏ, ହେଲା। ତ ଇଟାକେ ଏକ୍ଜାମ୍ପଲ୍ ୱାଇଜ୍ ମୁଇଁ ଆନିକରି ଆସ୍ମି, ଆଉ ଏଥିରେ ଆମେ ଜାନ୍ମା ସେଟା, ହେଲା। ତ ଏନ୍ତା ତୁମେ ଇଂଲିଶ ଲାଙ୍ଗୁଏଜରେ ଏନ୍ତା ନି ବୁଝବ କି that ବୋଇଲେ ଇ ଜାଗାନେ ଏଟା ଡିଟରମିନର ଏ, ବ୍ୟାକ୍ ସାଇଡ୍ ବି ୟୁଜ୍ ହେଇଛେ, ବୋଇଲେ, ସରି, ପଛାଡ଼େ ବି ୟୁଜ୍ ହେଇଛେ, ବୋଇଲେ ହେଟା ଫେର୍ ଡିଟରମିନର ହେଇହେବା। ତ ଏନ୍ତା କେବେ ନି ଯିବ ଯେ THAT ଗୁଟେ ୱାର୍ଡ, ତାର୍ ଗୁଟେ ୱାର୍ଡ ଗୁଟେ ହିଁ ତାର୍ ମାନେ ତାର୍ ପାର୍ଟ ଅଫ୍ ସ୍ପିଚ୍ ଅଛେ, ହେନ୍ତା ନାଇଁ। ବାକ୍ୟରେ ଯେତ୍କି ବେଲେ ଅଲଗା ଅଲଗା ପ୍ରକାରେ ବ୍ୟବହାର ହେବା, ସେତେବେଲେ ତାର୍ ମିନିଂଟା, ସରି, ପାର୍ଟ ଅଫ୍ ସ୍ପିଚ୍ଟା ଚେଞ୍ଜ ହୋଇଯିବା। ଯେନ୍ତା ଆଉ ଗୁଟେ ଫର୍ ଏକ୍ଜାମ୍ପଲ୍ ମୁଇଁ ନେଇକରି ଆସୁଛେ, I liked. ମୁଇଁ କାଣା ପସନ୍ଦ କରସି? I like to sing. ମୁଇଁ ଗୀତ୍ ଗାଇବାଟା ପସନ୍ଦ କରସି। ହେଲା, ଯଦି ମୁଇଁ ଇ ଜାଗାରେ କହେମି, ଇ ଯେନ୍ ସିଙ୍ଗ ଅଛି, ଇଟା ତ ଭାର୍ବ ଏ, ହେଲା, ବଟ୍ ଇ ଟୁ ସାଙ୍ଗେ ଯଦି ଇଟା ଆସ୍ବା ନି କେଁ, ଇଟା ନାଉନ୍ର କାମ କରୁଛି। ମତେ କାଣା ପସନ୍ଦ ଲାଗ୍ସି, ହେଲା, କ୍ରିୟାବାଚକ ସଂଜ୍ଞା, ଏଟାକେ ଓଡ଼ିଆରେ ବି ଏନ୍ତା କହେସନ୍। ଆକ୍ଚୁଆଲି ଏଟା ଓଡ଼ିଆ ଇଂଲିଶ, ଓଡ଼ିଆ ଇଂଲିଶ ଏନ୍ତା କରି କରି ନି ପଢ଼ବାର୍ କଥା, ଏନ୍ତା ଏକା ତମେ ଜାନବ ନ। ଫେର୍ ଏଟା ତମେ ହେନ୍ତା ଯିବ ବୋଲି ସବୁ ଫେର୍ ଏକଦମ୍ ଗ୍ରାମାଟିକାଲ ଯେତ୍କି ବି ଏକଦମ୍ ତାର୍ କନସେପ୍ଟ ଅଛେ, ତାର୍ ସବୁ ତାର୍ ଓଡ଼ିଆ ନି ବନିପାରେ। ବଟ୍ କେତେ କେତେଟା ଅଛେ, ଯେନ୍ଟା ଆମର୍ ସିମିଲାର ଅଛେ ଆମର୍ ଓଡ଼ିଆ ଗ୍ରାମାରରେ ବି। ତ ଇନ କାଣା କହେମା କି ମତେ ଗାଏବାରଟା ଭଲ୍ ଲାଗ୍ସି, ତ ମୋର୍ ଯେନ୍ ଗୁଟେ ଆକ୍ଟିଭିଟି ଅଛେ, ମୋର୍ ଯେନ୍ ଆକ୍ସନ୍ ଅଛେ, ମୋର୍ କାମ୍ ଅଛେ, ସେ କାମ୍ର ବି ତ ଗୁଟେ ନାଁ ଅଛେ ନା, ଯେନ୍ଟା ମତେ ଗୀତ୍ ଗାଏବାରଟା ତ ମୁଇଁ ପସନ୍ଦ କରସି। ଭାର୍ବଟା କାଣା? ମୁଇଁ ଲାଇକ୍, ପସନ୍ଦ କରିବା। ମୁଇଁ ଇନ ପସନ୍ଦ କରସି କାଣା କି? ଗାଏବାରଟା କି। ଲେକିନ୍ ଗାଏବାରଟା ବି ତ ଆକ୍ଚୁଆଲି କାଣା ଏ? କାମ୍ ହିଁ ଏ। ବଟ୍ ଇନ ଆମେ ଇଟାକେ ନାଉନ୍ ହିସାବେ, ଇଟା ପାର୍ଟ ଅଫ୍ ସ୍ପିଚ୍ଟା କାଣା ଏ? ନାଉନ୍ ଏ, ହେଲା। ଟୁ ସାଙ୍ଗେ ସିଂଟା ଇଟା ଇନଫିନିଟିଭ୍ ଫର୍ମସ୍ ଏ, ଆଗକେ ସେଟା ବୁଝମା। ବଟ୍ ଇଟା କାଣା କାମ୍ କରୁଛେ? ନାଉନ୍ ହିସାବେ କାମ୍ କରୁଛେ, ହେଲା। ନାଉନ୍ ହିସାବେ ମତେ କାଣା ଭଲ୍ ଲାଗ୍ସି? ମତେ ସେମ୍ ହେନ୍ତା ମୁଇଁ ଯଦି କହେମି ମତେ, କାଣା କହେସନ୍ ଇଟା? ହଁ, ଫୁଡ୍ ମେକିଂ, ରୋଷେଇ କରବାରଟା ହେଲା, ଡ୍ୟାନ୍ସ କରବାରଟା ହେଲା, ହେଁ, ଆଉ ତାରପରେ ଡ୍ର କରବାରଟା ହେଲା, ଆଙ୍କବାରଟା ହେଲା, ଅଭିନୟ କରବା, ଆକ୍ଟିଂ କରବାରଟା ହେଲା। ତ ଇ ସବୁ ଜିନିଷ୍ ମାନେ ଆମର ଯେନ୍ ବ୍ୟବହାର ମାନେ ଅଛେ, ସେ ବ୍ୟବହାର ମାନଙ୍କର ବି ନାଁ ଅଛେ, ଠିକ୍ ଅଛେ, ନାଁ ଅଛେ। ତ ହେଟା ମାନେ ଫିର୍ ନାଁ ଯେହେତୁ ଅଛେ, ବୋଲେ ନାଉନ୍ ହିଁ ହେବେ। ବଟ୍ ଇ ଜାଗାନ ତାର୍ ଆମେ ୟୁଜେସଟା କାଣା ଦେଖମା, ଯେହେତୁ ନାଉନ୍ ହିସାବେ ୟୁଜ୍ ହେଇଛେ, ତ ଇଟା ହେଲା ଆମର୍ ନାଉନ୍, ଠିକ୍ ଅଛେ। ଆଉ ଇଟା ହେଲା ଆମର୍ କାଣା? ଭାର୍ବ। ତ ଆମେ ଏନ୍ତା ଇଥିରେ ଦ୍ୱନ୍ଦ୍ୱରେ ନି ପଡ଼ବାର୍ କଥା କି ଯଦି ସିଂ ହେ ବୋଲେ ଏକଦମ୍ ଇଟା ଭାର୍ବ ହିଁ ହେନ ବୋଲିକରି, ଆଉ ଟୁଟା ଏନ ପ୍ରିପୋଜିସନ୍ ହେନ ବୋଲିକରି। ଇ ଜାଗାନ ଟୁ ସାଙ୍ଗେ ଭାର୍ବର ଫାର୍ଷ୍ଟ ଫର୍ମ ଆସିଛେ ମାନେ ଇଟା ଇନଫିନିଟିଭ୍ ଫର୍ମ କହେସନ୍, ହେଲା। ଇଟା ଟିକେ ଅଛେ ଆଡଭାନ୍ସ, ମୁଇଁ ଯେହେତୁ ବେସିକ୍ଟା ଟିକେ କରୁଛେଁ, ଆଉ ଟିକେ ବେସିକ୍ ଥ୍ରୋନ୍ ବି ଆଉ ଟିକେ ଟିକେ ଜାନିଦେବାଟା ଜରୁରୀ। ଏବେ ଆମେ ଆସ୍ମା କେନିକେ? ଭାର୍ବ ନିକେ। ଠିକ୍ ଅଛେ, ଭାର୍ବ ନିକେ। ଭାର୍ବ ଇଟା ଏ କି ଆକ୍ସନ୍ ୱାର୍ଡକେ ଆମେ କାଣା ବୋଲସୁଁ? ଭାର୍ବ କହେସୁଁ, ହେଲା। ତ କେନ୍ସି ବି, ଆଚ୍ଛା, ଇ ଆକ୍ସନ୍ଟା କରବା କି ନାଉନ୍ କିମ୍ବା ପ୍ରୋନାଉନ୍, ଅର୍ଥାତ୍ ନାଉନ୍ ବଦଲାରେ ତ ପ୍ରୋନାଉନ୍ ହେସି, ଇଟା ଆମେ ଜାନିଛୁଁ। ତ ପହେଲା ଆମେ ଦେଖମା କି ନାଉନ୍ ହିଁ ଆକ୍ସନ୍ କରସି। ଆଚ୍ଛା, ମୁଇଁ ଗୁଟେ ବ୍ୟକ୍ତି ହେ, ତ ମୁଇଁ କାଣା କରମି? ମୁଇଁ ଇହାଦେ ପଢ଼ଉଛେଁ, ହେଲା, ଏବେ ମୁଇଁ ଶୁଇମି, ତାର୍ ପରେ ଭିଡ଼ିଓ ପରେ ମୁଇଁ ଖାଏମି, ମୁଇଁ ବୁଲି ଯିମି, ହେଲା, ମୁଇଁ ତାର୍ ପରେ କାଣା କରମି? ମୋର୍ ଆଉ ବି ଯେତ୍କି ମାନେ ବାକି କାମ୍ ମାନେ ଅଛେ, ସବୁ କରିପାରମି। ତ ମୁଇଁ ଯେତେବେଲେ ଯେନ୍ ଆକ୍ସନ୍ଟା କରୁଛେଁ, ସେଟା ମୋର୍ କାଣା ହେଇଗଲା? ଫିଜିକାଲ୍ ଆକ୍ସନ୍। ଅର୍ଥାତ୍ ମୁଇଁ ଯେନ୍ ଆକ୍ସନ୍ କଲା ବେଲେ, ଇ ଆକ୍ସନ୍ ମାନକେ ମତେ ଜଣେ ଦେଖିପାରବା, ହେଲା। ଆଉ କେତେଟା ଏନ୍ତା ଅଛେ, ଯେନ୍ ଆକ୍ସନ୍ଟା ମୁଇଁ ମୋର୍ ମନ୍ ଭିତରେ ହେବା, ବଟ୍ ତମେ ଦେଖି ନି ପାର, ଅର୍ଥାତ୍ ତମେ ମାନେ ଦେଖି ନି ପାର, ତ ସେଟାକେ କାଣା କହେମା ଆମେ? ମେଣ୍ଟାଲ୍ ଆକ୍ସନ୍। ଆଚ୍ଛା, ମୋର୍ ମନ୍ ଭିତରେ ଗୁଟେ ଜିନିଷ୍ ମୁଇଁ ଯଦି ଭାବୁଛେଁ, ଆଚ୍ଛା, ମୁଇଁ ଡିପ୍ରେସନ୍ରେ ରହେନି, ଖୁସ୍ରେ ରହେନି, କି ଦୁଃଖରେ ରହେନି, ତ ଇ ଭିତରେ ମୁଇଁ ଯଦି ଦେଖାବାର୍ ଲାଗି କାହାକେ ନି ଚାହେଁ, ତ ଦେଖେଇ ନି ପାରେ କି ଅଲଗା ଲୋକ୍ ମତେ ମୋର୍ ଇମେଜ୍ରୁ ବି ଜାନି ନି ପାରେ, ଲେକିନ୍ ମୋର୍ ମନ୍ ଭିତରେ ସେ ଆକ୍ସନ୍ଟା ତ ହଉଥିବା ନି, ଆକ୍ସନ୍ଟା ତ ହେବା। ତ ସେଟା ହେଲା ଆମର୍ କାଣା? ମେଣ୍ଟାଲ୍ ଆକ୍ସନ୍। ଆଚ୍ଛା, ଆମେ ଇଟା ଜାନ୍ନା ଭାର୍ବ ପହେଲେ କି ଆମର୍ ଆକ୍ସନ୍ଟା ହୁଏତ ଫିଜିକାଲ୍ ହଉ କିମ୍ବା ମେଣ୍ଟାଲ୍ ହଉ, ଯେନ୍ ବି ଆମର୍ ଆକ୍ସନ୍ ଅଛେ, ସେ ଆକ୍ସନ୍ ୱାର୍ଡକେ ହିଁ ଆମେ କାଣା କହେସୁଁ? ଭାର୍ବ ବୋଲିକରି। ଠିକ୍ ଅଛେ, ଏବେ ଗୁଟେ ସେଣ୍ଟେନ୍ସଟେ ଆନିକରି ଦେଖମା। Pratap is playing. ହେଲା, Pratap is playing football. ଆଚ୍ଛା, ସେ କାଣା ଖେଲୁଛନ୍? ଫୁଟବଲ୍ ଖେଲୁଛନ୍। ତ ଆକ୍ସନ୍ଟା କାଣା? ପ୍ଲେଇଂ, ସେ ଖେଲୁଛନ୍। ତ ଇ ଜାଗା ଦେଖ, ଇ ଯେନ୍ ଆକ୍ସନ୍ଟା ହଉଛେ, କାହାର ଆକ୍ସନ୍ଟା ହଉଛେ ଆକ୍ଚୁଆଲିରେ? କାହାର ହଉଛେ? ପ୍ରତାପର ହଉଛେ। ଅର୍ଥାତ୍ ପ୍ରତାପ ଯେନ୍ ଆକ୍ସନ୍ଟା କରୁଛନ୍, ସେଟା ପ୍ଲେଇଂ ହେ, ହେଲା, ଖେଲୁଛନ୍। ତ ଇ ଯେନ୍ ପ୍ଲେଇଂଟା ହେଲା, ଇଟା ଆକ୍ସନ୍ ଭାର୍ବ ହେ, ହେଲା। ଫିର୍ ଯେନ୍ତା, ଇହାଦେ ମୁଇଁ ସେମ୍ ଇଟା କହେମି, Pratap thinks positive, ହେଲା। Pratap thinks positive, ଠିକ୍ ଅଛେ। ସେ କାଣା ସବୁବେଲେ ଭଲ୍ ଭାବସନ୍। ତ ଇ ଯେନ୍ ଭାବବାର୍ କାମଟା ହଉଛେ, କାଣା ହଉଛେ? ଥିଙ୍କସ୍। ଲେକିନ୍ ଆମେ ଦେଖି ଥୋଡ଼ି ପାରୁଛୁଁ, ସେ ମନେ ମନେ ସେଟା ଭାବୁଛନ୍। ତ ଇଟା ହେଲା ଆମର୍ କାଣା? ମେଣ୍ଟାଲ୍ ଆକ୍ସନ୍। ଆଉ ଇଟା ହେଲା କାଣା? ଆମର୍ ଫିଜିକାଲ୍ ଆକ୍ସନ୍। ତ ଇ ଯେନ୍ ଆକ୍ସନ୍ ମାନେ ହଉଛେ, ଇ ସବୁ ଆକ୍ସନ୍ଟା କାଣା? ଇଟା ହେଲା ଆମର୍ କାଣା? ଭାର୍ବ। ତ ପାର୍ଟ ଅଫ୍ ସ୍ପିଚ୍ଟା ଇ ୱାର୍ଡ ମାନଙ୍କର କାଣା ହେବା? ଭାର୍ବ। ହେଲା। ଦେନ୍ ଦେଖ, ଏବେ ଯେତ୍କି ବି ଆମେ ଆକ୍ସନ୍ କରସୁଁ, ଆଚ୍ଛା, ମୁଇଁ ଇ ଜାଗାରେ କହେମି, I run, ହେଲା, ମୁଇଁ ଦୌଡ଼େ, I play, ହେଲା, ତାରପରେ ଇଜମ୍, ଇଜମ୍ସ, ହେଲା। ତ ଏଇଟା I run, ମୁଇଁ ଦୌଡ଼େ, ମୁଇଁ ଖେଲସି, ସେ ଜମ୍ପସ୍ କରସନ୍, ହେଲା, ଜମ୍ପ କରସନ୍। ତ ଇ ଜାଗାନ ଦେଖ, ଏକ୍ସନ୍ କାଣେ? ରନ୍ ଏ, ପ୍ଲେ ଏ, ଜମ୍ପସ୍ ଏ, ହେଲା। ଆଉ ଇ ଆଇ ଆଉ ହି, ଇଟା ଆମର କାଣା? ପ୍ରୋନାଉନ୍ ମାନେ, ହେଲା। ଇଟା ମାନେ ପ୍ରୋନାଉନ୍। ତ ଯେତ୍କି ବେଲେ ମୁଇଁ ଇ ଜାଗାନ ଗୁଟେ ଜିନିଷଟେ, ୱାର୍ଡଟେ ଆଡ୍ କରମି, I run quickly. ଦେଖ, ମୁଇଁ ଦୌଡ଼ସି, ଅତି ଶୀଘ୍ର ମୁଇଁ ଦୌଡ଼ସି, ହେଲା, ମୁଇଁ ବହୁତ ଜଲ୍ଦି ଦୌଡ଼ସି। ତାରପରେ I play, ହେଲା, I play I play strongly, ହେଲା। ମତେ ଯଦି କବାଡି ଖେଲବାର ଅଛେ ବୋଲେ ମୁଇଁ ଷ୍ଟ୍ରଙ୍ଗ ହିସାବେ ଖେଲସି, ଆଚ୍ଛା, ପୁରା ତାକତବର ହିସାବେ। ତ ମୁଇଁ କହେନି କାଣା? I play strongly. ମୁଇଁ ଖେଲସି କେନ୍ତା? ଷ୍ଟ୍ରଙ୍ଗଲି। ମୁଇଁ କହେନି he jumps, ହେଲା, he jumps finely, ଠିକ୍ ଅଛେ। ସେ କେନ୍ତା ଡେଗସନ୍? ପୁରା ଫାଇନ୍ ହିସାବେ, ହେଲା, ପୁରା କ୍ଲିୟର, ଫାଇନଲି ହେବା, କ୍ଲିୟରଲି ହେବା। ତ କିଏ? ହିଟା। ତ ଇହାଦେ ଦେଖ, ଯେନ୍ ଏକ୍ସନ୍ଟା ହଉଛେ, ଇ ଯେନ୍ ଏକ୍ସନ୍ଟା କେନ୍ତା? କୁଇକଲି। କେନ୍ତା ଦୌଡ଼ସନ୍? କୁଇକଲି। ପ୍ଲେ କେନ୍ତା ଖେଲସନ୍? ଷ୍ଟ୍ରଙ୍ଗଲି। ଫିର୍ କେନ୍ତା ଜମ୍ପ କରସନ୍? ଫାଇନଲି, ହେଲା। ତ ଇହାଦେ ଦେଖ, ଇ ଯେନ୍ ଏକ୍ସନ୍ ୱାର୍ଡ ଗୁଡ଼ାକ ଅଛେ, ମୁଇଁ ବତାଲି କାଣା? ଇଟା ଭାର୍ବ। ଭାର୍ବ ଉପରେ ଯେ ଡିଟେଲ୍ସ ଦଉଛେ, କିଏ ଦଉଛେ? କୁଇକଲି, ଷ୍ଟ୍ରଙ୍ଗଲି, ଫାଇନଲି। ଇ ଯେନ୍ ୱାର୍ଡ ମାନେ କାହାର ଉପରେ ଡିଟେଲ୍ସ ଦଉଛନ୍? ଡିଟେଲ୍ସ ଆନୁଛନ୍ କାହାର ଲାଗି? ଭାର୍ବ ଲାଗି। ତ ଭାର୍ବ ଲାଗି ଯେହେତୁ ଏମାନେ ଡିଟେଲ୍ସ ଆନୁଛନ୍, ଇ ୱାର୍ଡଟା ଡେସ୍କ୍ରାଇବିଂ ୱାର୍ଡ ହେଇଗଲା। କାହାର ଡେସ୍କ୍ରାଇବିଂ ୱାର୍ଡ ହେଇଗଲା? ଭାର୍ବର। ତ ଆମେ ଆଡଭାର୍ବକେ କାଣା କହିପାରମା? ଡେସ୍କ୍ରାଇବିଂ ୱାର୍ଡ, ହେଲା। କାହାର? ଭାର୍ବର, ଠିକ୍ ଅଛେ, ଭାର୍ବର। ଆଚ୍ଛା, ଖାଲି କାଣା ଭାର୍ବ ଲାଗି ଏମାନେ ଡିଟେଲ୍ସ ଆନିକରି ଆଇବେ? ନାଇଁ। ଗୁଟେ ଆଡଭାର୍ବଟା, ହେଲା, ଆଡଭାର୍ବଟା କାଣା ଆନି ପାରବା? ଗୁଟେ ଆଡଜେକ୍ଟିଭର। ହେଲା, ଆଡଜେକ୍ଟିଭର ଡିଟେଲ୍ସ ଆନିକରି ଆସବା, ହେଲା, ଡେସ୍କ୍ରାଇବିଂ କରି ପାରବା। ଦେନ୍ ଗୁଟେ ଭାର୍ବର ଆନବା, ଆଉ କାଣା କରବା? ଗୁଟେ ଆଡଭାର୍ବର ବି ଆନିକରି ଆସି ପାରବେ। ହେଲା, ଆଡଭାର୍ବର ବି। କେନ୍ତା? ଦେଖ, ଭେରି ହ୍ୟାପି, ଠିକ୍ ଅଛେ। ହ୍ୟାପି ହେବାରଟା ମୁଇଁ ଇ ଜାଗାରେ, ଇଟା କାଣା ଆମର ଆଡଜେକ୍ଟିଭ ଏ, ହ୍ୟାପିଟା କାଣା ଆଡଜେକ୍ଟିଭ ଏ। ମୁଇଁ ଯଦି ଇନ ଏନ୍ତା ଲେଖ୍ମି କି ହ୍ୟାପି ବୟ, ହେଲା, ଖୁସ୍ ପିଲା, ବୋଲେ ଇ ହ୍ୟାପିଟା କାଣା ଆଡଜେକ୍ଟିଭ ଏ। ଫେର୍ ମୁଇଁ ଇ ଜାଗାନ କାଣା ଲେଖ୍ମି? ଭେରି ଲଗେଇଦେମି। କାଣା ଲଗାମି? ଭେରି। ତ ଭେରି ହ୍ୟାପି ବୟ। ତ ଇଟା କାଣା ଆମର? ଇଟା ଆଡଜେକ୍ଟିଭ ଏ, ଅଲରେଡ଼ି ବୟ ଲାଗି ଡେସ୍କ୍ରାଇବ୍ କରୁଛେ। ତ ଇ ଯେନ୍ ଆଡଜେକ୍ଟିଭ ଅଛେ, ଇଟା କାଣା ଆଡଜେକ୍ଟିଭ? ଇ ଆଡଜେକ୍ଟିଭକେ ଫେର୍ ଡିଟେଲ୍ସ ଆନି କରୁଛେ। କେନ୍ତା? ଭେରି, ହେଲା। ତ ଇ ଯେନ୍ ଭେରି ଯେନ୍ ଶବ୍ଦ ଅଛେ, ଇ ଭେରିଟା କାଣା? ଇଟା ଆମର ହେଇଗଲା କାଣା? ଆଡଭାର୍ବ। କାଣା? ଆଡଭାର୍ବ। ତ ଇନ କାହାକେ ଡେସ୍କ୍ରାଇବ୍ କରୁଛେ? ଆଡଜେକ୍ଟିଭକେ ଡେସ୍କ୍ରାଇବ୍ କରୁଛେ। ଆଉ ଇ ଜାଗାନ ଭାର୍ବକେ କେନ୍ତା କଲା? ଯେହେତୁ ଇଟା ଆମେ ଦେଖନା, ଇଟା ଭାର୍ବ ଏ, ରନ୍, ପ୍ଲେ, ଜମ୍ପ, ହେଲା। ତ ଇଟା କାହାକେ ଡେସ୍କ୍ରାଇବ୍ କଲା? ଭାର୍ବକେ ଡେସ୍କ୍ରାଇବ୍ କଲା, ହେଲା। ଆଉ ଆଡଭାର୍ବ, ହେଲା, ମୁଇଁ ଯଦି ଆଡଭାର୍ବ କହେମି, ଦେଖ, ଆଡଭାର୍ବରେ କେନ୍ତା କରି ଗୁଟେ ଆଡଭାର୍ବ କେନ୍ତା ନିଜେ ଗୁଟେ ଆଡଭାର୍ବ ଲାଗି ଡିଟେଲ୍ସ ଆନି ପାରବା, ହେଲା। ତ ଚାଲ ଆମେ ଦେଖମା କି ଆଡଭାର୍ବ ଗୁଟେ ଆଡଭାର୍ବକେ କେନ୍ତା ଡେସ୍କ୍ରାଇବ୍ କରସି। ତ ଗୁଟେ ସେଣ୍ଟେନ୍ସ ଆନିକରି ଆଉଛେଁ, ଯାହାର ଦ୍ୱାରା ତମେ ସେ ସେଣ୍ଟେନ୍ସ ଥ୍ରୁରୁ ହିଁ ଟିକେ ବୁଝି ପାରବ। ତ ମୁଇଁ କହେମି, ହି ଫିନିଶ୍ଡ, ହେଲା, he finished very quickly. ସେ କେନ୍ସି ବି କାମଟେ କରୁଥିଲେ ଆଉ ଜଲ୍ଦି ସାରଲେ, ଏକଦମ୍ ବହୁତ ଫାଷ୍ଟ, ହେଲା, ଜଲ୍ଦି। ଯେତ୍କି ବି ତାକର୍ ଟାର୍ଗେଟ୍ ସମୟ ଥିଲା, ତାକର୍ ଟାର୍ଗେଟ୍ ସମୟରୁ ଏକଦମ୍ ପୁରା ଜଲ୍ଦି ଖତମ୍ କଲେ ସେ କାମକେ। ତ ଆମେ କହେନା କାଣା? He finished very quickly. ତ ଇ ଜାଗା ଦେଖ, ଫିନିଶ୍ଡ କଲେ କେନ୍ତା ସାରଲେ? କୁଇକଲି, ଜଲଦି ସାରି ପକାଲେ। ତ ଇଟା ଆମର ଆଡଭାର୍ବ ଅଲରେଡ଼ି ଏ, କାଣା? ଆଡଭାର୍ବ ଏ। ଲେକିନ୍ ଇ ଆଡଭାର୍ବ ଉପରେ ବି ଫିର୍ କେନ୍ତା? ଭେରି କୁଇକଲି, ଅର୍ଥାତ୍ ଆଉ ବି। ତ ଇଟା ଆମର କାଣା ହେଇଗଲା? ଇଟା ବି ଆଡଭାର୍ବ। ଅର୍ଥାତ୍ ହେଲା, ଅର୍ଥାତ୍ ଇଟା ଆମର 1 ଏ, ଇଟା 2 ଏ, ଧର। ତ ଇ ଯେନ୍ ଭେରି କୁଇକଲି, ତ ଆଡଭାର୍ବକେ ବି ଗୁଟେ ଆଡଭାର୍ବଟେ କାଣା ଡିସ୍କ୍ରାଇବ କଲା, ହେଲା। ତ ଏମ୍ଫାସାଇଜ୍ କରବାର୍ ଲାଗି, ଅର୍ଥାତ୍ ବେଶୀ ପ୍ରଭାବ ଡାଲବାର୍ ଲାଗି, ସେ ଯେହେତୁ ଅତି ଜଲଦି ଯେତେବେଲେ ଖତମ୍ କରିଛନ୍, ତ ଆମେ କାଣା ଏନ ଲେଖିଛୁ? ଭେରି କୁଇକଲି। ଆଉ ଆକ୍ସନଟା କାଣା ଏଇଟା? ଫାର୍ଷ୍ଟ ଆଡଭାର୍ବ ଯେନ୍ଟା ଡିସ୍କ୍ରାଇବ କାହାକେ କରିଛେ? ଭାର୍ବକେ କରିଛେ। ଆଉ ଇ ଯେନ୍ ଆଡଭାର୍ବକେ ଫେର୍ ଆଉ ଗୁଟେ ଆଡଭାର୍ବଟେ କାଣା କରିଛେ? ଡିସ୍କ୍ରାଇବ କରିଛେ। ଠିକ୍ ଅଛେ, ତ ଆଡଭାର୍ବ ବିଷୟ ଆମେ ଏଇଟା ଟିକେ ଜାନନା। ଦେନ୍ ଆସମା ଆମେ ମୁଭ୍ କର୍ମା କେନିକେ? ପ୍ରିପୋଜିସନ୍ ଉପରେ। ପ୍ରିପୋଜିସନ୍ଟା ଦେଖ, ନାଁରେ ଏକା ପ୍ରିପୋଜିସନ୍ ବୋଲେ ତାର ପୋଜିସନ୍ଟା ଆଗରେ ଥିବା ଭଳିଆ ଲାଗୁଛେ ଆମକେ, ଆଉ ତାର କିଛି ଆଡଭାନ୍ସ ଭଳିଆ ଆମକେ ଲାଗୁଛେ ପ୍ରିପୋଜିସନ୍, ହେଲା। ଦେଖ, ପ୍ରିପୋଜିସନ୍ ବୋଇଲେ କାଣା? ହେଲା, ଇ ସବୁ ମେଟେଇ ଦେଲେ ବି ଚଲବା। ନାଇଁ, ଚାଲ, ପ୍ରିପୋଜିସନ୍ ବୋଇଲେ କାଣା? ଦେଖ, ପ୍ରିପୋଜିସନ୍ ବୋଇଲେ ଏନ୍ତା ୱାର୍ଡ, ଯେନ୍ ୱାର୍ଡ ସମ୍ପର୍କ ସ୍ଥାପନ କରସି କାହାର ସାଙ୍ଗେ? ନାଉନ୍ ସାଙ୍ଗେ, ସେ ବାକ୍ୟରେ ଥିବା ଆଉ ଅଲଗା ଶବ୍ଦମାନଙ୍କର ସାଙ୍ଗେ, ହେଲା। ସେ ଯେତେବେଲେ ଆମେ ଦେଖମା କି ଗୁଟେ ଗୁଟେ ଯେନ୍ ୱାର୍ଡ ଅଛେ, ଯେନ୍ ପ୍ରିପୋଜିସନ୍ ୱାର୍ଡ ଅଛେ, ସେ ୱାର୍ଡ ମାନେ, ତାକର୍ ଯେତେବେଲେ ଆମେ ସେ ପ୍ରିପୋଜିସନ୍ ହଟେଇ ଦେସୁଁ, ବାକ୍ୟର ମିନିଂ ପୁରା ଚେଞ୍ଜ ହେଇଯାଏସି। ଆଉ ଯେତେବେଲେ ଆମେ ସେ ପ୍ରିପୋଜିସନ୍କେ ବ୍ୟବହାର କରସୁଁ, ସେତେବେଲେ ବାକ୍ୟର ମିନିଂଟା ରହେସି। ତ ଯେତେବେଲେ ସମ୍ପର୍କ ସ୍ଥାପନ କରୁଛେ କିଏ? ପ୍ରିପୋଜିସନ୍ଟା। କାହାର ସାଙ୍ଗେ? ବାକ୍ୟରେ ଆଉ ଅଲଗା ୱାର୍ଡ ମାନଙ୍କର ସାଙ୍ଗେ, ତ ସେତେବେଲେ ଆମେ ସେଟାକେ ପ୍ରିପୋଜିସନ୍ କହୁଛୁଁ, ହେଲା। ଯେହେତୁ ପୋଜିସନ୍ଟା ନାଉନ୍ର ଆଗରେ ରହୁଛେ। କେନ୍ତା ନାଉନ୍ର ଆଗରେ ରହୁଛେ? ଯେନ୍ତା We meet We meet in hotel. ଆମେ ହୋଟେଲରେ ଭେଟ୍ସୁଁ, ହେଲା। ଆମେ ହୋଟେଲରେ ଭେଟ୍ସୁଁ। କାହାକେ? ଆମ ସାଙ୍ଗମାନକେ, ହେଲା। ପୁରା ଏକଦମ ଲେଖିଦେସି। We meet our friends in hotel. ହେଲା, ଗୋଟେ ହୋଟେଲରେ ଆମେ ଆମ ସାଙ୍ଗମାନକେ ଭେଟ୍ସୁଁ। ତ ଏଇ ଜାଗାରେ ମୁଇଁ କାଣା କହେଲି? We meet our friends in hotel. ହେଲା, ଆମେ ହୋଟେଲରେ ତାହାକେ ଭେଟ୍ସୁଁ। କାହାକେ? ଆମର୍ ସାଙ୍ଗମାନକେ। ତ ଏଇ ଯେନ୍ ହୋଟେଲଟା ହେଲା, ଏଇ ହୋଟେଲ ଗୁଟେ ଜାଗାର ନାଁ ଏ, ହେ କି ନି? ଏଇଟା ଗୁଟେ ଜାଗାର ନାଁ ଏ। ତ ଜାଗାର ନାଁ ଯେହେତୁ ଏ, ତ ଏଇଟା ନାଉନ୍ ଏ। ଆଉ ଇ ନାଉନ୍ଟା ହେଲା, ଇ ନାଉନ୍ଟା କାଣା ଏ? ଇନକା ଅବଜେକ୍ଟ ଏ, ଇତାର ବିଷୟରେ ମୁଇଁ କହେମି। ଏଇଟାକେ ଆମେ ଅବଜେକ୍ଟିଭ ବୋଲି ବି କହେସୁଁ, ଅବଜେକ୍ଟିଭ କେସ୍ ବୋଲିକରି। ତ ଇଟା ଆମର କାଣା ଏ? ହେଲା, ଇଟା ଆମର କାଣା ଏ? ପ୍ରିପୋଜିସନ୍। ଅର୍ଥାତ୍ ଯେତେବେଲେ ଗୁଟେ ନାଉନ୍ର ପହେଲାନୁ ଆସିକରି କାହାର କାହାର ଭିତରେ ସମ୍ପର୍କ ସ୍ଥାପନ କରବା, ଇ ହୋଟେଲର ଇ ବାକି ଜିନିଷ ମାନଙ୍କର ଉପରେ, ବାକି ୱାର୍ଡ ମାନଙ୍କର ସାଙ୍ଗେ କାହାକେ କନେକ୍ଟ କରବା? ନାଉନ୍କେ। ତ ହେଟାକେ ଆମେ ରିଲେସନ୍ ବାଲା ୱାର୍ଡ, ସମ୍ପର୍କ ସ୍ଥାପନ କରବାର ବାଲା ୱାର୍ଡ କହେସୁଁ। କାହାକେ? ପ୍ରିପୋଜିସନ୍କେ। ଠିକ୍ ଅଛେ। ତ ଏଟା ପ୍ରିପୋଜିସନ୍ ଗୁଟେ କାଣା ଏ? ରିଲେସନ୍ କ୍ରିଏଟ୍ କରବାର ବାଲା ୱାର୍ଡ। ତ ଇ ଜାଗାରେ ଇନ୍ କାଣା ଏ? ପ୍ରିପୋଜିସନ୍। ହେଲା, କାଣା ଏ? ପ୍ରିପୋଜିସନ୍ କି ପ୍ରେପୋଜିସନ୍ ବି କହେସନ୍, ଯେ ଯେନ୍ତା ପ୍ରନାଉନ୍ସ କରି ପାରଲା। ତ we meet, ଦେଖ, ୱିଦାଉଟ୍ ଯଦି ମୁଇଁ ସେଟାକେ ପ୍ରିପୋଜିସନ୍ ଆନିକରି ଆନମି ସେଣ୍ଟେନ୍ସକେ, ହେଲା, we meet our friends hotel. ଏନ୍ତା ଯଦି ମୁଇଁ କହେମି ବୋଇଲେ ତୁମେ ଇନ ନିଜେ ଦେଖ କି we meet our friends hotel, ହେଲା। ମୁଇଁ ଯଦି ଏନ୍ତା କହେମି ବୋଲେ ଇଥିରେ କାଣା ହେଇଯିବା? We meet our friends hotel. ସେ ହୋଟେଲ୍ ତାକର୍ ଫ୍ରେଣ୍ଡକେ ବୁଝଉଛେ, ହେଲା। ଲେକିନ୍ ଇ ଜାଗାନ କାଣା ହଉଛେ କି ଆମେ ହୋଟେଲରେ ଭେଟ୍ସୁଁ। ତ ଇ ଜାଗାନ ଦେଖ, ଇନ କାଣା ଗୁଟେ ପ୍ଲେସ୍‌ର ମିନିଂ ଆସୁଛେ, ଗୁଟେ ଜାଗାର ନାଁକେ ବୁଝଉଛେ। ବଟ୍ ଇ ଜାଗାନ କାଣା we meet our friends hotel, ଯେନ୍ତା କି ତୁମର ସାଙ୍ଗର ନାଁ ହୋଟେଲ୍ ଭଲିଆ ଲାଗୁଛେ। ତ ଇ ଯେନ୍ ଆମେ ଇନ୍‌ଟା, ଇତାର ନିଜସ୍ୱ ଅର୍ଥ କିଛି ନାଇଁନ, ବଟ୍ ଇ ଯେନ୍ ପ୍ରିପୋଜିସନ୍‌ଟା ଆମେ ବ୍ୟବହାର କରୁଛୁଁ, ଇତାର ଦ୍ୱାରା ବାକ୍ୟରେ ପୁରା ମିନିଂଟା ଆଏସି, ହେଲା, ଅର୍ଥଟେ ଆଏସି, ଆମେ ଯେନ୍ଟା କହେବାର୍ ଲାଗି ଚାହୁଁଥିମା। ତ ଆମେ ଇ ଯେନ୍ ପ୍ରିପୋଜିସନ୍ ବ୍ୟବହାର କରି କରି ଆମେ କାଣା କରସୁଁ? ଆମେ ମାନେ ଆମର୍ ଯେନ୍ କଥାକେ ଆମେ କହେସୁଁ, ଠିକ୍ ଅଛେ? ଯଦି ୱିଦାଉଟ୍ ପ୍ରିପୋଜିସନ୍ ଆମେ ଆନମା, ତ ସେତେବେଲେ ଆମେ ଯେନ୍ କହେବାର୍ କଥାଟା, ସେଟା ଏକଦମ୍ ମିନିଂ ଅଲଗା ପଲେଇ ଯାଏସି, ହେଲା। ତ ଯେନ୍ ପ୍ରିପୋଜିସନ୍‌ଟା ଆକ୍ଚୁଆଲି ଅଛି, ଏ ପ୍ରିପୋଜିସନ୍‌ଟା ଟାଇମ୍‌ରେ ଅଲଗା, ପ୍ଲେସ୍‌ରେ ଅଲଗା, ଡାଇରେକ୍ସନ୍‌ରେ ଅଲଗା, ହେଲା, ଡାଇରେକ୍ସନ୍‌ରେ ଅଲଗା ବ୍ୟବହାର ହେସି। ତ ପ୍ରିପୋଜିସନ୍ ମାନେ ହେଟା ଯେନ୍ଟା କି ଗୁଟେ ବାକ୍ୟ, ମାନେ ଗୁଟେ ନାଉନ୍ ଲାଗି ନା ଆସବା, ଆଉ ଆଗରେ ଲାଗବା ଇ ଜାଗାନୁ, ହେଲା, ନାଉନ୍ ଆଗରେ ଲାଗବା, ଆଉ ଇ କାଣା କରବା, ଇ ବାକ୍ୟରେ ଆଉ ତିନିଟା ଶବ୍ଦ ମାନେ ଯେନ୍ ଅଛେ, ଇ ଶବ୍ଦ ମାନଙ୍କର ସାଙ୍ଗେ ଇ ନାଉନ୍‌କେ କନେକ୍ଟ କରବା, ହେଲା। ଇ ନାଉନ୍‌କେ କିଏ କନେକ୍ଟ କରବା? କିଏ? ପ୍ରିପୋଜିସନ୍। ଠିକ୍ ଅଛେ। He takes He takes lesson after me. ଅର୍ଥାତ୍ ମୋର୍ ପରେ ସେ ଲେସନ୍ ନେସନ୍, ହେଲା, ମୋର୍ ପରେ କାଣା ସେ ଲେସନ୍ ନେସନ୍। ତ ଇ ଜାଗାନ ଆଫ୍ଟର ମୁଇଁ ଲଗାନି କେନ୍ଥିର୍ ଲାଗି କି ଇ ଯେନ୍ ମିଟା ଅଛି, ହେଲା, ଇଟା ହେଲା ଆମର୍ ଆଇର ଅବଜେକ୍ଟିଭ କେସ୍ କାଣା ମି। ତ ଇ ଯେନ୍ ହେଲା ମିଟା, ତ ଇ ମିଟା କାଣା ହେଲା? He takes lesson me, ଏନ୍ତା ହେଇଯାତା। ତ ଇତାର ସାଙ୍ଗେ ଯେନ୍ ସମ୍ପର୍କଟା ହେଲା, ଇଟା ନି ହେଇପାରତା। ଅର୍ଥାତ୍ ଇ ଜାଗାନ ଯେନ୍ ଅଛି, ଇ ବାକି ୱାର୍ଡ ମାନେ, ଇ ୱାର୍ଡ ମାନଙ୍କର ସାଙ୍ଗେ କନେକ୍ଟ କିଏ କରସି? ମି। ବଟ୍ କାହାର ଥ୍ରୋନୁ? ପ୍ରିପୋଜିସନ୍ ଥ୍ରୋରୁ, ହେଲା। ଆଉ ଗୁଟେ ଜିନିଷ୍ ବି ଟିକେ ଏକଦମ୍ ବେସିକ୍ ଜିନିଷଟେ ଅଛି, ଯେନ୍ଟା କି ମୁଇଁ ଲେଖିନି ଇନ। ଇନ କିଏ ଲେସନ୍ ନେସି? ହି। ତ ଇ ଯେନ୍ ହିକେ ଯଦି ଆମେ ଅଲଗେଇ ଦେମା, ହିକେ ଆମେ କାଣା କହେସୁଁ? ସବଜେକ୍ଟ, ଯାହାର ଦ୍ୱାରା କାମ୍ ହେବା, କାମ୍ କରବାର୍ ଲୋକକେ ସବଜେକ୍ଟ କହେସନ୍। ହି ଟେକ୍ସ, ଅର୍ଥାତ୍ ଇ ଯେନ୍ ଲେସନ୍ଟା କିଏ ନେସି? ହି ନେସି। ହିକେ ଛାଡ଼ିକରି ବାକି ଯେତ୍କି ଜିନିଷ୍ ବି ଅଛେ ଇନକା, ହେଲା, ହିକେ ଛାଡ଼ିକରି ବାକି ଯେତ୍କି ଜିନିଷ୍ ମୁଇଁ ରେଡ୍‌ରେ ଟିକେ ହାଇଲାଇଟ୍ କରିଦଉଛେଁ। ଦେଖ, ଇ ଅଛେ କି ନି ଏଟା? ଟେକ୍ସ ଲେସନ୍ ଆଫ୍ଟର ମି, ଇ ସବୁକେ କାଣା କହେସନ୍? ପ୍ରେଡିକେଟ୍, ହେଲା। ଇ ସବୁ ଅଛେ ଆକ୍ଚୁଆଲି, ମୁଇଁ ପଢ଼ାମି ଇଟା ସବୁ, ଲେକିନ୍ ଏବେ ଟିକେ ଟିକେ ବୁଝବାର୍ ଲାଗି ଫେର୍ ମୁଇଁ ବତେଇ ଦଉଛେଁ। ତ ଏ ସବଜେକ୍ଟରେ ହି ଅଛେ, ସବଜେକ୍ଟ ଏ ଇଟା, ଆଉ ଇ ବାକି ଜିନିଷ୍ ମାନେ କାଣା କହେସନ୍? ପ୍ରେଡିକେଟ୍ କହେସନ୍। ଇତାର୍ ଛଡ଼ା ଆଉ କାଣା ମାନେ ଅଛେ? ଫ୍ରେଜ୍ ଅଛେ, ହେଲା। ଫ୍ରେଜ୍‌ରେ ଫେର୍ ତୁମର ନାଉନ୍ ଫ୍ରେଜ୍ ଅଛେ, ଆଡଜେକ୍ଟିଭ୍ ଫ୍ରେଜ୍ ଅଛେ, ଆଡଭର୍ବ ଫ୍ରେଜ୍ ଅଛେ, ହେଲା। ତ ଦେନ୍ ଫ୍ରେଜ୍ ଫେର୍ କ୍ଲଜ୍ ଅଛେ, ହେଲା। କ୍ଲଜ୍ ଆମେ ପଢ଼ମା, କ୍ଲଜ୍ କାହାକେ କୁହାଯାଏସି, ଫ୍ରେଜ୍ କାହାକେ କୁହାଯାଏସି। ତ ଗୁଟେ କାଣା, ଗୁଟେ ପ୍ରିପୋଜିସନ୍‌ଟେ ହେଲା, ଇ ସବୁ ୱାର୍ଡ ମାନକର୍ ଲାଗି ତାର୍ ରିଲେସନ୍ କ୍ରିଏଟ୍ କରସି, ଆଉ ନାଉନ୍‌ର ଆଗରେ ଲାଗ୍ସି, ହେଲା, ନାଉନ୍‌ର ଆଗରେ ଲାଗ୍ସି। ତ ଇଟା ଆମେ ଜାନ୍ଲା। ତ କେତେଟା ଏକ୍ଜାମ୍ପଲ୍ ନେଇଯିମା, ଯେନ୍ତା on, in, at, of, from, for, etc., ହେଲା। ଆଉ ବି ବହୁତ ଅଛେ, ବିନିଥ୍, ଡେସ୍କ, ମାନେ besides, under, over, up, down, under, ହେଲା, ଅଛେ ପ୍ରିପୋଜିସନ୍। ତ ଆମେ ସେଟାକେ ଆମେ ପଢ଼ମା ଫେର୍, ହେଲା। ତ ଦେନ୍ ଇଆଡ଼େ ଫେର୍ ଆମେ ନେକ୍ସଟ ଆସ୍ମା କନଜଙ୍କସନ୍ ନିକି। କନଜଙ୍କସନ୍ ଗୁଟେ ଏକଦମ୍ ଇ ଭିତରେ ଟିକେ କାଣା ୟୁନିକ୍ ଏ, ହେଲା। ୟୁନିକ୍ କେନ୍ତା ଏ? ତାର୍ ନିଜେ ଗୁଟେ ରୁଲ୍ସ ଅଛି, ତାର୍ ନିଜସ୍ୱ ଗୁଟେ କାଣା ଅଛି? ରୁଲ୍ସ ଅଛି କି ତାପନେ ଏନ୍ତା ଲୋକକେ, ଇଟା ଗୁଟେ ଏନ୍ତା ୱାର୍ଡ ଏ, କନଜଙ୍କସନ୍‌ଟା। ଆମେ ତ ୱାର୍ଡ ବାବଦରେ ପଢୁଛୁ ନା, ତ କନଜଙ୍କସନ୍ ୱାର୍ଡ ମାନେ ଇଟା ଏନ୍ତା ଟାଇପ୍‌ର ୱାର୍ଡ ଯେନ୍ ୱାର୍ଡ ମାନେ କି, ହେଲା, ଏଟାକେ ରିଲେସନ୍ ବାଲା ଲେଖିଦଉଁ ଟିକେ, ରିଲେସନ୍ କ୍ରିଏଟ୍ କରୁଛନ୍ ଯେହେତୁ। ଏନ୍ତା ୱାର୍ଡ, ହେଲା, କି କଞ୍ଜଙ୍କସନ୍ ମାନେ କି ଦୁହି ପାଖେ ଏକଦମ କେଜି ତକଡ଼ି ଭଳିଆ, ମାନେ ରାଇଟ୍ ହ୍ୟାଣ୍ଡ ସାଇଡ୍ ଆଉ ଲେଫ୍ଟ ହ୍ୟାଣ୍ଡ ସାଇଡ୍‌ରେ ସମାନ ସମାନ ଜିନିଷକେ ଜୁଡ଼ବେ। ଅର୍ଥାତ୍ ଆମେ ଇଟା ଜାନୁଛୁଁ କି ଯେନ୍ତା କି ମତେ ଯଦି ଇଆଡ଼େ ଗୁଟେ ମାର୍କର ଅଛେ ବୋଲେ ଇଆଡ଼େ ଗୁଟେ ଫିର୍ ମୁଇଁ ମାର୍କରଟେ ଆନମି, ହେଲା। ମୁଇଁ ଯଦି ଇନ ମାର୍କରକେ ଆନନି ବୋଲେ ଇ ଜାଗାରେ ମୁଇଁ ପେନସିଲ୍ ଆନି ନି ପାରେ। ଅର୍ଥାତ୍ ଇନ ପେନସିଲ୍ ହେ ବୋଲେ ଇନ ବି ମୁଇଁ ପେନସିଲ୍ ଆନମି, ମାର୍କର ବୋଲେ ମାର୍କର ଆନମି। କେନ୍ତା? ସବଜେକ୍ଟରେ ଆପ୍ଲାଏ କରି କରି, ମାନେ ସେଣ୍ଟେନ୍ସରେ ଆପ୍ଲାଏ କରି କରି ଦେଖମା। ଯେନ୍ତା ମୁଇଁ କହେମି ରାମ ଏଣ୍ଡ ଶ୍ୟାମ। ଇ ଜାଗାନ ଆମେ ତ ଇଟା ଜାନୁଛେ ଯେ ଜଣେ ଜଣଙ୍କର ନାଁ, ଏଟା ନେମ୍ ଏ, ବଟ୍ ଇ ଜାଗାରେ ପାର୍ଟ ଅଫ୍ ସ୍ପିଚ୍ କାଣା ଏ? ଏଟା ନାଉନ୍ ଏ, ହେଲା, ଏଟା ନାଉନ୍ ଏ। ଆଉ ମଝି ଯେନ୍ ଦୁଇଟା ଜିନିଷକେ କି ଜଏଣ୍ଟ କଲା, ହେଲା, ସଂଯୋଗ କଲା, ହେଲା, ସେଟା କିଏ? ଏଣ୍ଡ। ତ ଇ ଏଣ୍ଡ ଯେନ୍ ଅଛେ, ଇ ୱାର୍ଡଟା ଆକ୍ଚୁଆଲି କାଣା କହେସନ୍? କଞ୍ଜଙ୍କସନ୍ ଏ, ହେଲା। ଏଟା କାଣା? କଞ୍ଜଙ୍କସନ୍ ଏ। ତ ଏଟା ହେଲେ ଆମର୍ କଞ୍ଜଙ୍କସନ୍। ଦେନ୍ ଏମାନେ ଜୁଡ଼ଲେ କାହାକେ? ଯଦି ଲେଫ୍ଟ ହ୍ୟାଣ୍ଡ ସାଇଡ୍‌ରେ, ଠିକ୍ ଅଛେ, ଏଟା ଯଦି ଆମର୍ ଲେଫ୍ଟ ହ୍ୟାଣ୍ଡ ସାଇଡ୍ ହେବା, ଏଟା ଯଦି ରାଇଟ୍ ହ୍ୟାଣ୍ଡ ସାଇଡ୍ ହେବା, ତ ଏଟା ନାଉନ୍ ସାଙ୍ଗେ ଗୁଟେ ନାଉନ୍‌କେ ଜୁଡ଼ବେ, ହେଲା, ନାଉନ୍ ସାଙ୍ଗେ ଗୁଟେ ନାଉନ୍‌କେ ଜୁଡ଼ବେ। ଯଦି ଇ ଜାଗାନ ମୁଇଁ ଆଡଜେକ୍ଟିଭ୍ ଆନମି ବୋଲେ ଇନ ମୁଇଁ କହେମି ଗୁଡ୍, ହେଲା, ଗୁଡ୍ ଏଣ୍ଡ ବ୍ୟାଡ୍, ହେଲା, ଦୁଇଟା ଗୁଣ ହେ ବୋଲି ମୁଇଁ ଯଦି କହେମି, ହେଲେ ଗୁଡ୍ ଏଣ୍ଡ ବ୍ୟାଡ୍, ହେଲା। ତ ଇନ ଗୁଟେ ଆଡଜେକ୍ଟିଭ୍ ସାଙ୍ଗେ, ତ ଇଟା ହେଲା ଏଡିଜେ, ଆଡଜେକ୍ଟିଭ୍। ଏଟା ଗୁଟେ ଏଡିଜେ ଲେଖିଦେନି, ଆଡଜେକ୍ଟିଭ୍, ସର୍ଟ ଫର୍ମ ଲେଖିଛେଁ ଏଟା ଏଡିଜେ ବୋଲିକରି, ହେଲା। ବୁକ୍‌ରେ ବି ବହୁତ ବହିରେ ଏଡିଜେ, ଏଡିଜେ ବୋଲିକରି ଏନ୍ତା ଦେସି, ତ ମୁଇଁ ସର୍ଟ ଫର୍ମରେ ଆଡଜେକ୍ଟିଭ୍‌କେ ଏଡିଜେ, କେତେ ଆଡଜେକ୍ଟିଭ୍ ଲେଖ୍ମି ବୋଲଛେଁ, ହେଲା। ତ ଇଟା ଦେଖ ଇହାଦେ, ତ ଗୁଡ୍ ହେଲା କାଣା ଆମର ଆଡଜେକ୍ଟିଭ୍ ହେ, ବ୍ୟାଡ୍ ହେଲା ଆଡଜେକ୍ଟିଭ୍ ହେ। ଆଚ୍ଛା, ଏଇ ଯେନ୍ କଞ୍ଜଙ୍କସନ୍‌ଟା କାହା କାହାକେ ଜୁଡ଼ସି? ଗୁଟେ ନାଉନ୍ ସାଙ୍ଗେ ନାଉନ୍‌କେ, ଗୁଟେ ପ୍ରୋନାଉନ୍ ସାଙ୍ଗେ ଫିର୍ ପ୍ରୋନାଉନ୍‌କେ ବି ହେବା, ଆଡଜେକ୍ଟିଭ୍ ସାଙ୍ଗେ ଆଡଜେକ୍ଟିଭ୍‌କେ, ଆଉ କାହାକେ? ହେଲା, ସମାନ ଜିନିଷକେ ଜୁଡ଼ବା। ଯଦି ଆମେ ଲେଫ୍ଟ ହ୍ୟାଣ୍ଡ ସାଇଡ୍‌ରେ ଯଦି ଆଡଭାର୍ବ ନେମା, ବୋଲେ ଫିର୍ ରାଇଟ୍ ହ୍ୟାଣ୍ଡ ସାଇଡ୍‌ରେ ଆଡଭାର୍ବ ଆନବାର ପଡ଼ବା। ଯଦି ଗୁଟେ ଫ୍ରେଜ୍ ଆନମା, ବୋଲେ ରାଇଟ୍ ହ୍ୟାଣ୍ଡ ସାଇଡ୍‌ରେ ଗୁଟେ ଫ୍ରେଜ୍ ହେବା। ଆଉ ଯେତେବେଲେ ଗୁଟେ କ୍ଲଜ୍ ଆନମା, ତ ସେତେବେଲେ ଗୁଟେ ରାଇଟ୍ ହ୍ୟାଣ୍ଡ ସାଇଡ୍ କ୍ଲଜ୍ ଆନମା। ତ ଏଇ ଯେନ୍ କଞ୍ଜଙ୍କସନ୍‌ଟା ହେଲା, ଏଟାକେ ଆମେ କାଣା କହେସୁଁ? Joining ward. କାଣା? ଜଏନିଂ ୱାର୍ଡସ୍, ଠିକ୍ ଅଛେ। କଞ୍ଜଙ୍କସନ୍ ମାନେ କାଣା ହେଲା? ଜଏନିଂ। ଦେନ୍ ଇଟା ଆସ୍ମା ତାର ଉପରେ ଇଣ୍ଟରଜେକ୍ସନ୍, ହେଲା, ଇଣ୍ଟରଜେକ୍ସନ୍। ଆଉ ଲାଷ୍ଟ ୱାନ୍, ଇଟାକେ ମୁଇଁ ଯେନ୍ 9 ନମ୍ବରରେ ଲେଖିଛେଁ, ଇଟା ତ ଅଲରେଡ଼ି ଆଗନୁ ମୁଇଁ ଡିସ୍କସନ୍ କରି ସାରିଲିନ। ତ ଇଣ୍ଟରଜେକ୍ସନ୍। ଆଚ୍ଛା, ଇଣ୍ଟରଜେକ୍ସନ୍ ଗୁଟେ ଏନ୍ତା ୱାର୍ଡ ଏ, ଯେନ୍ ୱାର୍ଡ ମାନକେ ଆମେ ଫିଲିଙ୍ଗସକେ, ଆମର୍ ନିଜର ଫିଲିଙ୍ଗସ ଏକ୍ସପ୍ରେସ୍ କରବାର୍ ଲାଗି, ଅଲଗା ଲୋକର ଫିଲିଙ୍ଗସ ଏକ୍ସପ୍ରେସ୍ କରବାର୍ ଲାଗି ଆମେ ସେ ୱାର୍ଡକେ ବ୍ୟବହାର କରସୁଁ। ଯେନ୍ତା ହିପ୍ ହିପ୍ ହୁର୍ରେ। ଏନ୍ତା ଆମେ କହେସୁନି, ହିପ୍ ହିପ୍ ହୁର୍ରେ। କେନ୍ସି ବି ଜିନିଷଟେ ଜିତନା ବୋଲେ, ୱାଓ, ଆମେ କେନ୍ସି ଜିନିଷଟେ ଦେଖନା, ପୁରା ଆଶ୍ଚର୍ଯ୍ୟଚକିତ ହେଇ ସାରିଲା ପରେ କାଣା, ୱାଓ, ହେଲା, ବିୟୁଟିଫୁଲ୍। ଅଲଗା ନଜାରା ଆମେ ଯଦି ଦେଖନା ବୋଲେ, ହେଲା, ଓ ସିଟ୍, ହେଲା, ଓହ, ଆମେ ଯଦି କହେନା, ଓହ, ଇଟା ଆମର କାଣା? ତ ଏନ୍ତା ଯେ ଆମେ କାଣା କରୁଛୁ? ଇଟା ଆମର ଫିଲିଙ୍ଗସକେ, ଆମର ମନ ଭିତରେ ଫିଲିଙ୍ଗସକେ ଆମେ ଦର୍ଶାଉଛୁ, ହେଲା। ଆମେ ଖୁସି ଅଛୁ ବୋଲେ ଖୁସି ହିସାବେ, ଦୁଃଖ ଅଛୁ ବୋଲେ ଦୁଃଖ ହିସାବେ, ହେଲା, ଖୁସି ଅଛୁ ୱାଓ, ଦୁଃଖ ଅଛୁ ବୋଲେ ଓ, ହେଲା। ତ ଇଟା ମାନେ ହେଲେ କାଣା? ଇଟା ଗୁଟେ ୱାର୍ଡ ହେଲା, ଇଟା ଗୁଟେ ୱାର୍ଡ ହେଲା, ଇଟା ଗୁଟେ ୱାର୍ଡ। ଇ ୱାର୍ଡ, ତିନିଟା ୱାର୍ଡ ହେଲେ କାଣା? ଇଣ୍ଟରଜେକ୍ସନ୍। ଇଣ୍ଟରଜେକ୍ସନ୍ ୱାର୍ଡ ମାନଙ୍କର ଇ ସିମ୍ବଲ ହେସି ଯେତେବେଲେ କଲା ବେଲେ, ଯେନ୍ତା ଇଣ୍ଟରଗେଟିଭରେ ଏନ୍ତା ପ୍ରଶ୍ନବାଚକ ଚିହ୍ନ ଆସବା, ସେମ୍ ଏନ୍ତା ଇ ଚିହ୍ନ ଆସବା। ଠିକ୍ ଅଛେ। ତ ଇଟା ଥିଲା ଗୁଟେ ଓଭରଅଲ୍ ଏକଦମ ପାର୍ଟ, ଯେନ୍ ଆମର ପାର୍ଟସ୍ ଅଫ୍ ସ୍ପିଚ୍ ରହିଛେ ଇଂଲିଶ ଗ୍ରାମାରର, ତାର ଗୁଟେ ବେସିକ୍ ଇଣ୍ଟ୍ରୋଡକ୍ସନ୍। ମୁଇଁ ଯେନ୍ତା କି as I mentioned in my first video, I have already told about this କି ମୁଇଁ କେନ୍ତା କି ମୁଇଁ ଯେନ୍ ଫାର୍ଷ୍ଟ ଭିଡ଼ିଓ ଆନିଥିନି କି ମୁଇଁ ଏଇଟା ଟିକେ ଆକ୍ଚୁଆଲି ତାର ବେସିକ୍ ଇଣ୍ଟ୍ରୋଡକ୍ସନ୍ଟା ରହେବା, ଯେନ୍ଟା କି ଦୁଇଟା ପାର୍ଟସରେ ରହେବା, କାରଣ ଏତେ ସବୁ ଜିନିଷ୍ ଗୁଟେ ପାର୍ଟସରେ, ମାନେ ଗୁଟେ ଭିଡ଼ିଓରେ କଭର୍ କରି ନାଇଁ ହୁଏ। ତ ଏଇଟା ଆମର ଥିଲା କାଣା, ବେସିକ୍ ଇଣ୍ଟ୍ରୋଡକ୍ସନ୍। ଇତାର ଉପରେ ଆମେ ନେକ୍ସଟ ଆସ୍ମା କାଣା, ନାଉନ୍ କେତେ ପ୍ରକାର, ପ୍ରୋନାଉନ୍ କେତେ, ମାନେ ପ୍ରୋନାଉନ୍ କାଣା, ଆଡଜେକ୍ଟିଭ୍ କାଣା। ଇତାର ଆଗନୁ ଆଉ ଗୁଟେ ଜିନିଷଟେ ଯେତେବେଲେ ମୁଇଁ ପଢ଼ା ଯିମି ଆକ୍ଚୁଆଲି, କାଏଁଯେ କହ ତ, ଯେତେବେଲେ ଆମେ ନାଉନ୍ ପଢ଼ମା, ହେତେବେଲେ ଆମକେ କାଣା ଆସ୍ବା? ସିଙ୍ଗୁଲାର, ପ୍ଲୁରାଲ, ହେଲା, କାଉଣ୍ଟେବୁଲ୍, ନନ୍ କାଉଣ୍ଟେବୁଲ୍, ଇ ଜିନିଷ୍ ମାନେ ଆସ୍ବା। ଆଉ ଗୁଟେ ଗୁଟେ ଜିନିଷଟେ ବି ହେବା, ପହଲା ସେଟାକେ ଆକ୍ଚୁଆଲି ଟେନ୍ସ ପଢ଼ାଲା ବେଲେ ସେଟାକେ ଆକ୍ଚୁଆଲି ପଢ଼ାବାର କଥା। ତ ଟେନ୍ସ ତ ଆକ୍ଚୁଆଲି ଆଡଭାନ୍ସ ଟପିକ୍ ହେ। ତ ଯେନ୍ତା ଆମର ଜେଣ୍ଡର ହେଇଗଲା, ହେଲା, ଲିଙ୍ଗ ଯେନ୍ଟା ଆମେ କହେସୁଁ, ଜେଣ୍ଡର ହେଇଗଲା, ତାରପରେ ଦେନ୍ ନମ୍ବର୍ସ ହେଇଗଲା, ବଚନ ଆମେ କାହାକେ କହେସୁଁ, ହେଲା, ଜେଣ୍ଡର ହେଇଗଲା, ତାରପରେ କାଣା କହେଲି ସରି, ଜେଣ୍ଡର ହେଇଗଲା, ନମ୍ବର୍ସ ହେଇଗଲା, ଯେନ୍ଟା ସିଙ୍ଗୁଲାର ପ୍ଲୁରାଲ ଆମେ କରସୁଁ, ଆଉ ଜେଣ୍ଡର, ତାରପରେ ନମ୍ବର୍ସ, ହଁ, ଆଉ ଗୁଟେ କାଣା ହେଲା, ପର୍ସନ୍। ତ ଇ ପର୍ସନ୍ ଯେନ୍ଟା ଅଛନ୍, ଆମେ ଯେନ୍ତା ପ୍ରଥମ ପୁରୁଷ, ହେଲା, ପ୍ରଥମ ପୁରୁଷ, ଦ୍ୱିତୀୟ ପୁରୁଷ, ତୃତୀୟ ପୁରୁଷ, ଯେନ୍ତା ଆଇ ଆମର ପ୍ରଥମ ପୁରୁଷ ହେ, ୟୁ ଆମର ଦ୍ୱିତୀୟ ପୁରୁଷ ହନ୍। ତ ବାକି ଯେନ୍ଟା ମାନେ ଅଛନ୍ ଏମାନକେ ଛାଡ଼ି କରି ବାକି ସଂସାରେ ଯାହା ଯାହା ବି ଅଛେ, ଯେତ୍କି ବି ସବଜେକ୍ଟ ଅଛନ୍, ଯେତ୍କି ବି ନାଉନ୍ ଅଛନ୍, ସେଟା ଆମର ଥାର୍ଡ ପର୍ସନ୍। ତ ହେଟା ମାନେ ଟିକେ ପହଲା ନେକ୍ସଟ ଭିଡ଼ିଓରେ ଫିର୍ ମୁଇଁ ଆନିକରି ଆସ୍ମି, ହେଲା। ଦେନ୍ ତାରପରେ ଆମେ ନାଉନ୍କେ ଆସ୍ମା। ଆକ୍ଚୁଆଲି ଏଟାକେ ଆନବାର କାରଣ ହେଲା କି ଯେହେତୁ ଆମେ ପହଲା ବେସିକ୍ ମାନକେ ପଢ଼ୁଛୁଁ, ତ ସେଟା ଗୁଟେ ଫିର୍ ବେସିକ୍ ଆନିକରି ଟିକେ ଜାନି ଦେଇଥିମା ଫାର୍ଷ୍ଟ, ହେଲା। କାରଣ ମୁଇଁ ଯେତେବେଲେ ଇନ ବହୁବଚନ ବାଲା ୱାର୍ଡ ବ୍ୟବହାର କରମି, ବହୁବଚନ ବାଲା ଶବ୍ଦ ବ୍ୟବହାର କରମି, ବୋଇଲେ ହେତେବେଲେ ମୁଇଁ ସିଙ୍ଗୁଲାର, ପ୍ଲୁରାଲ କହୁଥିମି ବୋଇଲେ ସେତେବେଲେ ଫିର୍ ତମକେ ଟିକେ ବୁଝବାର୍ ଲାଗି କଡ଼ା ହେଇଯିବା। ତ ଫାର୍ଷ୍ଟ ଆମେ ଯେନ୍ଟା ତାର୍ କମ୍ପୋନେଣ୍ଟସ୍ ମାନେ ଅଛେ, କମ୍ପୋନେଣ୍ଟ ମାନେ ଇକାଇ ମାନେ ଯେନ୍ଟା ଅଛେ, ଯେନ୍ ଜିନିଷଟା ଜାନବାଟା ଜରୁରୀ ହେ, ତ ସେ ଜିନିଷକେ ପହେଲା ନୁ ଆମେ କାଣା କର୍ମା, ଜାନମା। ଦେନ୍ ଯାକେ ଆମେ ମୁଭ୍ କର୍ମା କାଣା, ଏକଦମ ପ୍ରପର୍, ହେଲା। ଆଉ ଗୁଟେ ଇଟା କହିଦେବାର୍ ଲାଗି ଚାହୁଁଛେ, ତ ଇଟା ଆମର୍ କାଣା ଏକଦମ ବେସିକ୍ ଯେନ୍ଟା ଅଛେ, ଏଇଟ୍ ପାର୍ଟସ୍ ଅଫ୍ ସ୍ପିଚ୍ ଯେନ୍ଟା ଆମେ କହୁଛୁଁ, ଆଉ ରିଟନ୍ ୱାର୍ଡକେ ଏଡ୍ କଲେ ନାଇନ୍ ପାର୍ଟସ୍ ଅଫ୍ ସ୍ପିଚ୍ ବୋଲି ଯେନ୍ କହୁଛୁଁ, ଇଟା ଆମର୍ କାଣା କହେସନ୍, ଏକଦମ ଯେନ୍ଟା ବେସିକ୍ ଗ୍ରାମାରଟା ହେ। ବଟ୍ ଇତାର୍ ଛଡ଼ା ଆଉ କାଣା ଆସ୍ବା? ଟେନ୍ସ ଅଛେ, ଦେଖ, ଟେନ୍ସ, ହେଲା, ଟେନ୍ସ ଅଛେ, ଭଏସ୍ ଅଛେ, ନେରେସନ୍ ଅଛେ, କାଣା ଅଛେ? ନେରେସନ୍ ଅଛେ, ହେଲା। ତାରପରେ ଭୋକେବ୍ ସେକ୍ସନରେ କାଣା ଦେଖ, ଭୋକେବ୍ସରେ କାଣା ଅଛେ? One word substitution, one word substitution, ହେଲା, ଇଟା ମାନେ ଅଛେ। ତାରପରେ ଏଥି କାଣା ଅଛେ? ଏଣ୍ଟୋନିମ୍, ହଁ, ଏଣ୍ଟୋନିମ୍ସ, ତାରପରେ ସିନୋନିମ୍ସ, ହେଲା, ଏଣ୍ଟୋନିମ୍ସ, ସିନୋନିମ୍ସ, ୱାନ୍ ୱାର୍ଡ ସବଷ୍ଟିଟ୍ୟୁସନ୍, ହେଲା। ତାରପରେ ସିମିଲାର ୱାର୍ଡ ମାନେ ଅଛେ, ସିମିଲାର ବୋଲେ ସିନୋନିମ୍ସ ଇଟା ଆସଲା। ଲେକିନ୍ ଇତାର ଛଡ଼ା ଇଟା ଯେନ୍ ଅଛେ, ଟେନ୍ସ ଅଛେ, ଭଏସ୍ ଅଛେ, ହେଲା, ନେରେସନ୍ ଅଛେ, ହେଲା। ଇ ଭଏସ୍ରେ କାଣା ହେବା? ତୁମର ଆକ୍ଟିଭ୍ ପେସିଭ୍, ଆକ୍ଟିଭ୍ ଆଉ ଏଥିରେ ପେସିଭ୍, ହେଲା, ଆଉ ଏଥିରେ ଡାଇରେକ୍ଟ ଇନଡାଇରେକ୍ଟ ସ୍ପିଚ୍ ଯେନ୍ଟା ଆମେ କହୁଛୁ, କାଣା? ଡାଇରେକ୍ଟ ସ୍ପିଚ୍, ଇନଡାଇରେକ୍ଟ ସ୍ପିଚ୍। ଇଟା ଅଛେ। ଆଉ ଟେନ୍ସ ତ ଜାନିଛ, ହେଲା, ସମିଆ ଏ। ଆଉ ସମିଆକେ ଆମେ ତିନିଟା ପ୍ରକାର ସମିଆ ଅଛେ, ଯେନ୍ଟା ଆମର ବିତିଗଲା ପାଷ୍ଟ ଏ, ଯେନ୍ଟା ବର୍ତ୍ତମାନ ଏବେ ଚାଲୁଛେ ସେଟା ଆମର ପ୍ରେଜେଣ୍ଟ ଏ, ଆଉ ଯେନ୍ଟା ହେବା ସେଟା କାଣା ଆମର ଫ୍ୟୁଚର ଏ। ତ ଇ ଯେନ୍ ସମିଆ ମାନକେ ନେଇକରି ଆମେ ଯେତେବେଲେ କଥା କହେମା, ତ ଯେନ୍ ସମିଆର କଥା କହେମା, ସେ ସମିଆର ବାକ୍ୟ ଆମେ କହେମା। ତ ସେ ବାକ୍ୟକେ ଯେନ୍ ବନାବାର୍ ଲାଗି ଯାହାକେ ଆମେ ବ୍ୟବହାର କରସୁଁ, ହେଟା ହେଲା ଟେନ୍ସ। ତାର୍ ନିୟମ କାନୁନ ହିସାବେ ଆମର କାଣା, ଭବିଷ୍ୟତ ଲାଗି ଭବିଷ୍ୟତ ବାଲା ଟେନ୍ସ ବ୍ୟବହାର କର୍ମା, ବର୍ତ୍ତମାନ ଲାଗି ବର୍ତ୍ତମାନ, ଆଉ ଅତୀତ ଲାଗି ଅତୀତ ବାଲା, ହେଲା। ଅତୀତର ସମିଆ ଲାଗି ଅତୀତ ବାଲା ଟେନ୍ସ। ତ ଟେନ୍ସ ଟୁଲ୍ସ ଏ ସମିଆକେ ବତାବାର୍ ଲାଗି, ହେଲା। ଭବିଷ୍ୟତର ସମିଆ ବିଷୟ କହେମି ବୋଇଲେ ମୁଇଁ ଫେର୍ ଫ୍ୟୁଚର ଟେନ୍ସକେ ଆପ୍ଲାଏ କରମି। ଆଉ ଫ୍ୟୁଚର ଟେନ୍ସଟା ମାନେ ଫ୍ୟୁଚର ସମିଆ ବୋଲିକରି କହେଲେ ଫେଲ୍ ହେଲା, ହେନ୍ତା ନାଇଁସେ। ଫ୍ୟୁଚର ସମିଆର ଲାଗି ଯେନ୍ କଥାଟା ମୁଇଁ କହେବାର୍ ଲାଗି ଚାହୁଁଛେ, ତ ସେଟା ମୁଇଁ ଫ୍ୟୁଚର ଟେନ୍ସକେ ଆପ୍ଲାଏ କରିକରି ସେ କଥାଟା କହେମି, ଯେତେବେଲେ ଆମେ ସେଟାକେ ଟ୍ରାନ୍ସଲେସନ୍ କର୍ମା। ତ ଏଇଟା ଥିଲା ଓଭରଅଲ୍ ଗୁଟେ ଆଇଡ଼ିଆ ଇଂଲିଶର ଏଇଟ୍ ପାର୍ଟସ୍ ଅଫ୍ ସ୍ପିଚ୍ ବିଷୟ। ତ ନେକ୍ସଟ ମୁଇଁ ଯେନ୍ଟା ଆନିକରି ଆସ୍ମି, ସେଟା ତ ମୁଇଁ ବତାଲି ନ। ମୁଇଁ ଆପଣମାନଙ୍କରନୁ ଇଟା ଆଶା କର୍ମି କି ଯଦି ଆପଣମାନଙ୍କୁ ମୋର୍ ଯେ ପଢ଼ାବାର୍ ତରିକାଟା ଭଲ୍ ଲାଗୁଛେ, ଆଉ ଆପଣମାନେ ଚାହୁଁଛନ୍ କି ମୁଇଁ ଆଗ୍କେ ଏନ୍ତା ସବୁ ଭିଡ଼ିଓ ମାନେ ଆନିକରି ବ୍ୟାକ୍ ଟୁ ବ୍ୟାକ୍ ଆସ୍ମି, ବୋଇଲେ ଆପଣ ପ୍ଲିଜ୍ ମୋର୍ ଭିଡ଼ିଓକେ ଲାଇକ୍ କରବେ, ହେଲା। ଆଉ ଫିର୍ କିଏ ଅଛନ୍ ଯଦି ହେଲ୍ପଫୁଲ୍ ଲାଗଲା ବୋଇଲେ ଆପଣ ସେଟାକେ ସେୟାର କରୁନ୍, ଯେ ଆଉ ବି ଯେନ୍ ମାନେ ଇଂରାଜୀ ଶିଖବାର୍ ଲାଗି, ବେସିକ୍ ଶିଖବାର୍ ଲାଗି ଚାହୁଁଛନ୍, ସେମାନେ ଇଥିର୍ ଫାଇଦାଟା ପାଇପାରବେ। ଠିକ୍ ଅଛେ। ଆଉ ଯଦି କିଛିଟା ଜିନିଷ୍ ଇମ୍ପ୍ରୁଭମେଣ୍ଟ କରବାର୍ ଅଛେ, ଆଉ କେନ୍ଟା ମୁଇଁ ଯଦି ଛାଡ଼ି ଦଉଛେଁ, କେନ୍ ଜିନିଷ୍କେ, କେନ୍ ଯଦି ଆପଣମାନଙ୍କର ଡାଉଟ୍ ରହିଯାଉଛେ, ତ ସେତେବେଲେ ମତେ କମେଣ୍ଟରେ କିଛି ଲେଖିକରି ପଠାବେ। ଯେତେବେଲେ ସେ ମୁଇଁ କମେଣ୍ଟରେ ଇଏ କରିକରି ମୁଇଁ ଆନ୍ସର୍ଟା କର୍ମି, ଆଉ ନେକ୍ସଟ ଭିଡ଼ିଓରେ ସେଟା ମୁଇଁ କମେଣ୍ଟ ଦେଖିଲା ପରେ ସେଟାକେ ଆମେ ସବେ ଡିସ୍କସନ୍ କର୍ମା ତାର୍ ଉପରେ। ଠିକ୍ ଅଛେ, bye bye, take care, see you.